ତାକ ସେ ଯଦୁବଂଶର କଥା ଟିକେ ପଚରେ ଦେଖମା। ପଚରାମା। ତାକର ବଂଶର କଥା ପଚରେ ଦେଖମା। ହଁ। କେନ୍ତା କୃଷ୍ଣ ଯେ ଜନା ପଡ଼ିଯିବା। ସତ୍ କଥା ଲୋ। ନନୀ। ହଁ ଲୋ। ହେ ରାଧିକା ବୋଲନ୍ତି ବ୍ରଜ ମୋହନ, ଆର୍ କେତେଟା ଅଟନ୍ତି ତୁମ ନନ୍ଦନ ଯେ, କାହାର ଶାପ ଫଳରେ। ହେ ରାଧିକା ବୋଲନ୍ତି ବ୍ରଜ ମୋହନ, ଆର୍ କେତେଟା ଅଟନ୍ତି ତୁମ ନନ୍ଦନ ଯେ, କାହାର ଶାପ ଫଳରେ। ଇ ସଭା ମଧ୍ୟରେ ବୁଝାଇ କହିବ, ଆଗ ଇ ସଭା ମଧ୍ୟରେ ବୁଝାଇ କହିବ, ଶୁଣିବେ ଜ୍ଞାନୀ ପଣ୍ଡିତ ଗୋପୀନାଥ, ଅଏଁଠୁ ଲେଖଇ ଗୀତ। ଅଏଁଠୁ ଲେଖଇ ଗୀତ ଗୋପୀନାଥ, ଅଏଁଠୁ ଲେଖଇ ଗୀତ। ନନୀ ଲୋ। ହ୍ୟାଲୋ। ବାବୁ ଘରର ପିଲା ଛୁଆ କେତେଟା ଯେ କହିଦେବେ। ହେ, ହେ। ଆର୍ ତାକର ଯଦୁବଂଶ କାହାର ଶାପରେ ଧ୍ୱଂସ ହେଇଥିଲା ଯେ କହିଦେବେ। ହେ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ ଲୋ ବହୁ? ଆଗୋ କେଉଁ ପୁତ୍ର ଗର୍ଭୁ ଲୌହ ଜନ୍ମିଲା, ଆର୍ ବୁଝାଇ କହିବ ହେ ଚକାଡୋଳା ଯେ କେଉଁଠାରେ ଥିଲେ ରହି। ଆଗୋ କେଉଁ ପୁତ୍ର ଗର୍ଭୁ ଲୌହ ଜନ୍ମିଲା, ଆର୍ ବୁଝାଇ କହିବ ହେ ଚକାଡୋଳା ଯେ କେଉଁଠାରେ ଥିଲେ ରହି। ଭାବଗ୍ରାହୀ, ଭାବଗ୍ରାହୀ ଗୋ ବାବୁ, ଭାବି ଅଏଁଠୁ ଲେଖଇ। ନନୀ ଲୋ। ହ୍ୟାଲୋ ବହୁ। ତାକର କେନ୍ ପୁତ୍ର ଗର୍ଭୁ ଲୌହ ଜନ୍ମିଥିଲା? ହଁ। ଲୌହ ବାଲା ଲୁହା। ଲୁହା। ନନୀ, ହଁ ଲୋ। ତାକର କେନ୍ ପୁତ୍ର ଗର୍ଭୁ ଲୁହା ଜନ୍ମିଥିଲା ଯେ କହିଦେବେ। ହଁ, ହଁ। ସେ ପିଲାର ନାଁ କାଣା ଯେ କହିଦେବେ। ହଁ। ସେ ପିଲା କେନ ଥିଲା ଯେ କହିଦେବେ। କହିଦେବେ। ଆଉ ଇଟା କେନ୍ ପୁରାଣରେ ଅଛେ? ହଁ। ପତ୍ରେ ଆସ ତ। ଯେ ନାଗ ବାବୁ। ହଁ, ହଁ। ଇଟା କେନ୍ ପୁରାଣରେ ଅଛେ ଯେ ବୁଝାଇ କରି କହିଦେବ। ସଖା। ଓ। ମାଇ ମାମୁ ଘର ବୋଲିକରି ଆସଲା। ବେ, କହି ପଠାଲେ ବୋଲି। ଦୂତୀର ହାତେ କହି ପଠାଲେ। କ୍ୟା ବାତ? କହିଦେବ ଯେ ମୋର୍ ଭଞ୍ଜା ଆସବେ ବୋଲିକରି। ହଁ, ହଁ। ଆସଲା ଯେ କାଁ ଅସୁବିଧା ହେଲା? ବେ। ଭଞ୍ଜା ବଛା ବୋଲିକରି ପହେଲା ଘରକେ ଡାକି ନେତେ। ହଁ, ହଁ। ଖଟେ ପକେଇ ଦେତେ। ହଁ। ବସ ଗୋ ଭଞ୍ଜା ବୋଲତେ, ପାଏନ୍ ଗଡ଼େ ଦେତେ, ଗୋଡ଼ ଧୁଇବ ଯା ବୋଲତେ, ଦୁଃଖର ଗଲା ସୁଖର ଗଲା ଦୁଇ ଚାର ପଦ କଥା ହେତେ। ଆଉ ଯେନ୍ଟା ପଚରାବାର କଥା ପଚରାବେ। ତାପରେ ଯେନ୍ଟା ପଚରାବାର କଥା ପଚରାତେ। ନନୀ ଲୋ। ହଁ। ଏତେ ନିଶରାତି ଆମର ଭଞ୍ଜା କାହିଁ ଆସବେ? କାହିଁ ଆଇବେ? ଆମର ଭଞ୍ଜା ତ ଛୋଟେ ଅଛନ୍। ହଁ। ତାକର ମାର କୁଲେ ଖେଲୁଥିବେ। ସତ୍ କଥା। କେନର ଚୋର କି ଚୁହାଲ ଆସିଛନ୍ ଆର୍ ତୁମର ଭଞ୍ଜା ବୋଲଛନ୍ ଯେ ମାନି ଯିମା? ହଁ ତ। ଭଞ୍ଜା ବେଲେ କେତେ ଭଞ୍ଜା ଅଛନ୍। ହଁ। କେନ୍ ଭଞ୍ଜା ଯେ ଆମେ ନାଇଁ ଚିହ୍ନବାର୍? ନାଇଁ ଚିହ୍ନବାର୍। ଯେନ୍ଟା ପଚରା ହେଇଛେ ହେଥିର୍ ଉତ୍ତର ଆସୁ ବଲ। ଯେନ୍ଟା ପଚରା ହେଇଛେ ହେଥିର୍ ଉତ୍ତର ଆସୁ। କହିଦେଲେ ବିଶ୍ୱାସ କରବ କେ ବାବୁ ବୋଲିକରି? ପଚରେଇଛୁ ହେଟା ତ ପହଲା କହ ଗୋ ବାବୁ। ହଏ, ଯଦି ଜାନବ ବେଲେ ବିଶ୍ୱାସ କରୁଁ। ଠିକ ଅଛି। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଧନ, ଆରେ ଯେତେଟା ଅଟନ୍ତି ମୋର ନନ୍ଦନ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଧନ, ଯେତେଟା ଅଟନ୍ତି ମୋର ନନ୍ଦନ। ଆଗୋ ଲାଖେ 60ଟା କୁମର, ଆଗୋ ଲାଖେ 60ଟା କୁମର, ପଣ୍ଡୁରୀଙ୍କ ତୀର୍ଥେ ଖେଲ ଖେଲୁଥିଲେ, ସେ ଦ୍ୱାରିକା ନଗରରେ ଖେଲ ଖେଲୁଥିଲେ। ମନରେ ହୋଇ ସତ ନାରୀଶ, ଶାମ୍ବେ କରି ନାରୀ ବେଶ। ସଖା, କୃଷ୍ଣ ଭଗବାନଙ୍କର ଖାଲି ଲାଖେ 60ଟା ପିଲା ବାବା। ଲାଖେ 60ଟା ପିଲା। ଲାଖେ 60ଟା। ଇ ପିଲାମାନେ କାଣା କରିଛନ୍? ଦ୍ୱାରିକା ନଗରରେ ଖେଲ ଖେଲୁଥିଲେ। ହଁ, ହଁ। ଇ ସମୟକେ କେନ୍ତା ହେଇଛେ? କେନ୍ତା ହେଇଛେ? ଶାମ୍ବ ପୁତ୍ରକେ ନାରୀ ବେଶ କରି ଦେଇଛନ୍। ହଁ। ଶାଢ଼ୀ ପିନ୍ଧେଇ ଦେଇଛନ୍, ସାୟା ପିନ୍ଧେଇ ଦେଇଛନ୍, ଚୁଡ଼ି ପିନ୍ଧେଇ ଦେଇଛନ୍, ଗୁଟେ ନାରୀ ବେଶ କରିଛନ୍ ମୋର୍ ଶାମ୍ବ ପୁତ୍ରକେ ବାବୁ। ଆର୍ ଯେତେବେଲେ ଖେଲୁଛନ୍ ମୋର୍ ଲାଖେ 60ଟା ପିଲା, କେନ୍ତା ହେଇଛେ ଜାନିଛ? ଆଗୋ ଏକାଳେ ଦୁର୍ବାସା ମିଲିଲେ ଜାଣ, ଦେଖି ଥଟ୍ଟା କଲେ ମୋ ପୁତ୍ରଗଣ। ଆରେ! ଆଗୋ ଏକାଳେ ଦୁର୍ବାସା ମିଲିଲେ ଜାଣ, ଦେଖି ଥଟ୍ଟା କଲେ ମୋ ପୁତ୍ରଗଣ। ଆଗୋ ତହୁରୁ ସେ ଶାପ୍ୟ ଦେଲେ। ଆଚ୍ଛା, ଆଚ୍ଛା। ଆର୍ ଶାମ୍ବ ଗର୍ଭୁ ଯେଉଁ ଲୌହ ଜନ୍ମ ହେବ। क्या बात! ଆଗୋ ଶାମ୍ବ ଗର୍ଭୁ ଯେଉଁ ଲୌହ ଜନ୍ମ ହେବ, ଯଦୁବଂଶ ହେବ ନାଶ ନାରୀଶ। ଇଟା ବାଟେ ବ୍ରହ୍ମ ଶାପ୍ୟ। ଯେତେବେଲେ ଶାମ୍ବ ପୁତ୍ରକେ ନାରୀ ବେଶ କରି କରି ସେ ଲକ୍ଷେ 60ଟା ପିଲା ହଁ, ହଁ। ପଣ୍ଡୁରିଙ୍ଗ ତୀର୍ଥ ବା ଦ୍ୱାରିକା ନଗରରେ ଖେଲ ଖେଲୁଛନ୍। ଖେଲ ଖେଲୁଛନ୍। ଏ ସମୟକେ ଦୁର୍ବାସା ଋଷି ଭଗବାନଙ୍କୁ ଦର୍ଶନ କରବାର୍ ଲାଗି ଆସୁଛନ୍। ହଁ, ହଁ। ତ ଦୁର୍ବାସା ଋଷିକେ ବୋଇଲେ, ଥଟ୍ଟା କଲେ, ମଜା କଲେ। ଖେଜର କରି ବସିଲେ। ହଁ, ହଁ, ତୁମେ ଯଦି ତ୍ରିଦୋଷୀ କାଳୀ ଋଷି, ହଁ, ହଁ। ତ ତୁମେ ଯଦି ପ୍ରକୃତି ଋଷି, ଏ ଯେ ନାରୀଟା, ଇ ନାରୀର ଗର୍ଭରୁ ପିଲାଟେ ଜନ୍ମ ହେବା କି ଟୁକେଲଟେ ଜନ୍ମ ହେବା ଯେ କହ ତ ତୁମେ। କହ ତ ବୋଇଲେ। କେନ୍ତା ଋଷି ଆଜି ଆମେ ଜାନମୁ ବୋଇଲେ। ଜାନମୁ ବୋଇଲେ। ଦୁର୍ବାସା ଋଷି ବୋଇଲେ, ମତେ ତୁମେ ନେଇ ଜାନବାର ବୋଲୁଛ? ମତେ ଥଟ୍ଟା କରୁଛ? ହଁ, ହଁ। ମତେ ମଜା କରୁଛ? ତମକୁ ମୁଇଁ ଶାପ୍ୟ ଦଉଛେଁ ବୋଇଲେ। ହଁ, ହଁ। ଇ ଶାମ୍ବ ପୁତ୍ର ଗର୍ଭରୁ ଯେ ଲୌହ ଜନ୍ମ ହେବା, ତୁମର ସାରା ଯଦୁ ବଂଶ ନାଶ ହେବା। ଧ୍ୱଂସ ହେଇଯିବା। ଧ୍ୱଂସ ହେଇଯିବା। ତମକୁ ମୁଇଁ ଶାପ୍ୟ ଦଉଛେଁ ଆଜି ଦିନ ବେଲା ବାବୁ। ହଁ, ହଁ। ଆର୍ ଯେତେବେଲେ ଦୁର୍ବାସା ଋଷି ଶାପ୍ୟ ଦେଇ ଦେଇଛନ୍ ବାବୁ, ଆଗୋ ଯଦି ଅବିଶ୍ୱାସ କର ଗୋ ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ। ଆଚ୍ଛା ରେ। ଯଦି ଅବିଶ୍ୱାସ କର ଗୋ ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ, ଆଗ ସପ୍ତମ ଖଣ୍ଡକୁ ପୁଣ ହଁ, ହଁ। ପ୍ରାଣଧନ। ଲେଖେ କିରଟୀର ନନ୍ଦନ। ଦୁର୍ବାସା ଋଷିଙ୍କର ଶାପ୍ୟରେ ବାବୁ, ସାରା ଯଦୁ ବଂଶ ଧ୍ୱଂସ ହୋଇଗଲେ, ବିନାଶ ହେଇଯାଇଥିଲେ। ଏଇଟା ହରିବଂଶ ସପ୍ତମ ଖଣ୍ଡରେ ପ୍ରମାଣ ଅଛି। ହେଲା କି ନାଇଁ ବାବୁ? ହେଲା କାଁ ଗୋ ମାଉସୀ? ଜେନାଲୋ ବହୁ। ୱା, ୱା। ଯେନ୍ଟା ପଚରେଇଥିଲ ହେଟା ହେଲା କାଁ ବୋଲଛନ୍? ନନୀ। ହ୍ୟାଲୋ। ହେଲା ବୋଲଛନ୍? ହଏ। କିଛି ନାଇଁ ହେବାର ତାଲି। କାଣା ହେଲା? ଯେନ୍ଟା ପଚରାଲ। ଯେନ୍ଟା ପଚରାଇଥିଲ। ଷ୍ଟାର୍ଟିଂ ହେଲା, ଆରମ୍ଭ ହେଲା। ହଏ। କିଛି ନାଇଁ ହେବାର ତାଲି। ବାବୁ ବେଲେ ମୋର ଶାମ୍ବ ଗର୍ଭରୁ ସେ ଲୋହା ଜନ୍ମିଥିଲା ବୋଇଲେ। ହଏ। ନନୀ। ହଏ। ହେ ଲୋହାର କଥା ଫେର୍ ପଚରାମି। ଫେର୍ ଆର୍ କାଣା ରହେଲା? ହେଲା ବୋଲଛନ୍। ହଏ। କିଛି ନାଇଁ ହେବାର ତାଲି। ହେ ରାଧିକା ବୋଲନ୍ତି ନନ୍ଦର ବାଲା, ଆରେ ଶାମ୍ବ ଗର୍ଭୁ ଯେବେ ଲୌହ ଜନ୍ମିଲା ଯେ, ଆରେ ଘଷିଲେ ତାହାକୁ ନେଇ। ଛାଡ଼ି ଦେ। ହେ ରାଧିକା ବୋଲନ୍ତି ନନ୍ଦର ବାଲା, ଆରେ ଶାମ୍ବ ଗର୍ଭୁ ଯେବେ ଲୌହ ଜନ୍ମିଲା ଯେ, ଆରେ ଘଷିଲେ ତାହାକୁ ନେଇ। କେଉଁ ଶିଲା ପରେ ତାହାକୁ ଘଷିଲେ, ଆଗ କେଉଁ ଶିଲା ପରେ ତାହାକୁ ଘଷିଲେ, କେତେ ଚଉଡ଼ା ଅଟଇ ଭାବଗ୍ରାହୀ, ଭାବିଅ ଏଠୁ ଲେଖଇ। ଭାବିଅ ଏଠୁ ଲେଖଇ ଭାବଗ୍ରାହୀ, ଭାବିଅ ଏଠୁ ଲେଖଇ। ନନୀଲା। ହ୍ୟାଲୋ। ତାକର ଶାମ୍ବ ଗର୍ଭରୁ ସେ ଲୁହା ଯେନ୍ ଜନ୍ମିଥିଲା। ହଁ। ହେ ଲୁହାକେ ତ ନେଇକରି ଘଷିଥିଲେ। ହଁ। ହେଲେ କେ ଘଷିଥିଲା ଯେ ତାର୍ ନାଁ କହିଦେବେ। ହଁ, ହଁ। କେନ୍ ଶିଲା ଘଷିଥିଲେ ଯେ ଶିଲର ନାଁ କହିଦେବେ। ହଁ। ସେ ଶିଲ୍ କେନ୍ ପର୍ବତନ ଥିଲା ଯେ ପର୍ବତର ନାଁ କହିଦେବେ। ହଁ। ସେ ଶିଲ୍ କେତେ ଚଉଡ଼ା ଥିଲା ଯେ କହିଦେବେ। ହଁ। ଆଉ ଇଟା କେନ୍ ପୁରାଣରେ ଅଛି? ହଁ। ପତ୍ରେ ଆସ ତ। ଯେନା ଗୋ ବାବୁ। ଆହା, କହ ଗୋ ମାଉସୀ। ଇହାଦେ ଯେନ୍ ପଚରେଇଛନ୍ କଥାଟା, ହଁ। ହେଟା ବୁଝେଇ କରି କହିଦେବ। ଏଇଟା କେନ୍ ପୁରାଣରେ ଅଛେ ଯେ ହେଟା ବି କହିଦେବ। ପିଲା, ହଁ, ହଁ। କାଁ ବୋଇଲେ ବୁଝଲୁ କାଁ ରେ ବା? କାଁ ବୋଇଲେ? ଆଁ? ସେ ଲୁହା ଯେନ୍ ଘଷିଥିଲେ ଯେନ୍ ଶାମ୍ବ ଗର୍ଭରୁ ଯେନ୍ ଲୌହଟା ଜନ୍ମ ହେଇଥିଲା, ସେ ଲୁହା କେନ୍ ପର୍ବତକେ ନେଇକରି ଘଷିଥିଲେ? ଘଷିଥିଲେ। ସେ ପର୍ବତ କେତେ ଚଉଡ଼ା ଥିଲା? ବେଶ, ବେଶ। ସେଟା କେନ୍ ପର୍ବତରେ ଲାଗିକରି ଥିଲା? ହଁ, ହଁ। ଆର୍ ସେ ଲୁହାକେ କିଏ ଘଷିଥିଲା? କିଏ ଘଷିଥିଲା? ତାର୍ ନାଁ କହବ। କେନ୍ ପୁରାଣ ଥି ଅଛି ବୋଲଛେ। ହଁ। ଠିକ ଅଛେ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଆରେ ଯାହା ପଚାରିଛ ଶୁଣ କର୍ଣ୍ଣ ଡେରି। ବାବୁ, କହିଦେମା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଉତ୍ତର କୂଳେ ଅଛି ନୀଳଗିରି ସଜନୀ ଗୋ। ବୃକ୍ଷଲତାମାନେ ଛନ୍ତି ପୂରି। ଆଗୋ ତହିଁର ଉତ୍ତର କୂଳରେ ଜାଣ, ଯମନିକ ତୀର୍ଥ ଗୋ ପ୍ରାଣଧନ। ଆଗୋ ପଶ୍ଚିମ କୂଳରେ ଜାଣ, ଆରେ ଚାରି କୋଶ ଗିରି ବେଢ଼ା ଯେ ଅଟଇ। ଆଗୋ ଚାରି କୋଶ ଗିରି ବେଢ଼ା ଯେ ଅଟଇ। ଲୁହକେ ଘଷିଲେ ଭୀମ ପ୍ରାଣଧନ। ହରିବଂଶରେ ପ୍ରମାଣ। ଉତ୍ତର ଦିଗରେ ଯେନ୍, ଉତ୍ତର କୂଳରୁ ପଶ୍ଚିମ ଦିଗକେ ଯେନ୍ ବାବୁ ନୀଳଗିରି ପର୍ବତ ଅଛେ, ସେ ନୀଳଗିରି ପର୍ବତ ଉପରେ ଗୁଟେ ଯମନିକ ତୀର୍ଥ ପର୍ବତ ଅଛେ। ଚାରି କୋଶ ଗିରି ବେଢ଼ା ବାବୁ, 4 କୋଶ ଚଉଡ଼ା ଅଛେ। ସେ 4 କୋଶ ଚଉଡ଼ା ପଥରରେ ସେ ଲୌହ ବା ଲୁହାକେ ଭୀମ ଘଷି ଘଷି କରି, ଘଷି ଘଷି କରି, ଘଷି ଘଷି କରି, ଘଷି ଘଷି କରି ସରେଇ ଦେଇଥିଲେ। ଯେନ୍ ଟିକେ ବଲକି ଗଲା, ମାନେ ଧରି ନି ପାରଲେ କେନ୍ତା କରି ଘସବା? ସେଟା ସେ ଗଣ୍ଡୁକୀ ନଦୀକେ ଫିକି ଦେଲେ। ଇଟା ହରିବଂଶରେ ପ୍ରମାଣ ଅଛି। ହେଲା କାଁ ଗୋ ମାଉସୀ? ଜେନା ଲୋ ବହୁ। ୱା, ୱା। ଇହାଦେ ହେଲା କାଁ ବୋଲଛନ୍? ହେଲା? ହଁ। ନନୀ। ହଁ ଲୋ। ବାବୁ ବଏଲେ ସେ ଲୁହାକେ ଭୀମ ଘଷିଥିଲା ବଏଲେ। ହଁ। ନନୀ ଲୋ। ହଁ ଲୋ। 4 କୋଶ ଚଉଡ଼ାରେ ଥିଲା ସେ ଶିଲ ବଏଲେ। ସେ ଲୁହାକେ ଭୀମ ଘଷିଥିଲା ବଏଲେ। ହଁ। ଘଷଲେ, ଘଷଲେ, ଘଷି ନାଇଁ ପାରଲେ। ହଁ। ଅଙ୍ଗୁଲେ ବଲି ଗଲା। ସେଟାକେ କାଣା କଲେ? ନେଲେ ଆର୍ ଗଣ୍ଡୁକୀ ନଦୀରେ ଫିକି ଦେଲେ ବଏଲେ। ନନୀ, ହଁ ଲୋ। ହେ ଲୁହାର କଥା ଫେର୍ ପଚରାମି। ହଁ। ହେଲା ବୋଲଛନ୍। ହଁ। କିଛି ନାଇଁ ହେବାର୍ ତାଲି। ଏ ରାଧିକା ବୋଲନ୍ତି, ଶୁଣ ଶ୍ରୀପତି, ନନୀ ଲୋ। ହଁ ଲୋ। ହେ ଲୁହାର କଥା ଫେର୍ ପଚରାମି। ହଁ, ହଁ। ବାବୁ ହେଲା ବୋଲଛନ୍। ନନୀ, ହଁ ଲୋ। ବାବୁ ବଏଲେ ଗଣ୍ଡୁକୀ ନଦୀରେ ଫିକି ଦେଲୁ ବଏଲେ। ହଁ। ନନୀ ଲୋ। ହଁ ଲୋ। ହେ ରାଧିକା ବୋଲନ୍ତି, ହେ ପୀତବାସ, ଆରେ ଘଷି ଘଷି ଲୌହ କରିଲେ ଶେଷ ଯେ ଅଙ୍ଗୁଲେ କଥିଲା ପୁଣ। ସେ ଲୌହକେ ପୁଣି ଜଳେ ପକାଇଲେ। ଆଗୋ ସେ ଲୌହକେ ପୁଣି ଜଳେ ପକାଇଲେ। ମୀନ ଭକି ଥିଲା ପୁଣ ନାରାୟଣ, ମୀନ ଭକି ଥିଲା ପୁଣ। ମୀନ ଭକି ଥିଲା ପୁଣ ନାରାୟଣ, ମୀନ ଭକି ଥିଲା ପୁଣ। ନନୀ ଲୋ। ହଁ ଲୋ। ସେ ଲୁହାକେ ଘସଲେ, ଘସଲେ। ହଁ। ଘସି ନାଇଁ ପାରଲେ। ହଁ। ଅଙ୍ଗୁଲେ ବଲି ଗଲା। ହଁ। ବଏଲେ ଅଗଲି ଗଲା। ସେଟାକେ କାଣା କଲେ? କାଣା କଲେ? ପେନ୍‌କେ ନେଇକରି ଫିକି ଦେଲେ। ଫିକି ଦେଲେ। ପେନ୍‌କେ ଫିକି ଦେଲେ ଯେ ସେ ଲୁହାକେ ମାଛ୍ ଗିଲି ଦେଲା। ହଁ। ବଏଲେ ଖାଇଦେଲା। ଖାଇଦେଲା। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ ଲୋ? ସେ ଲୌହକୁ ପୁଣି କେ ପାଇଲା, ଆର୍ କେ ସରଗଟି ତିଆର କଲା ଯେ, ତାହା କହିଦେବ ମତେ। ଆଗୋ ସେ ଲୌହକୁ ପୁଣି କେ ପାଇଲା, ଆର୍ କେ ସରଗଟି ତିଆର କଲା ଯେ, ତାହା କହିଦେବ ମତେ। ଆଚ୍ଛା। ଦୀନବନ୍ଧୁ, ଦୀନବନ୍ଧୁ ଗୋ ବାବୁ, ଅଏଁଠୁ ଲେଖଇ ଗୀତେ। ଏ ହେ! ନନୀ ଲୋ, ସେ ଲୁହାକେ ତ ମାଛ୍ ଗିଲି ଦେଲା। ହଁ। ମାଛ ନାଁ କେନା ଯେ କହିଦେବେ। କହିଦେବେ। ଆଉ ସେ ମାଛ୍ ପାଏନ୍ ଭିତରେ ମରିଗଲା। ହଁ। କି ସେ ମାଛ୍‌କେ କିଏ ପାଏଲା? ହଁ। ମାଛ୍‌ର ପେଟ୍ ଭିତରୁ ଲୁହାକେ ବାହାର କରାଲା ଯେ କହିଦେବେ। ହଁ। ସର୍ଗକେ ତିଆର କଲା ଯେ ତାର୍ ନାଁ କହିଦେବେ। ହଁ। ଆଉ ଇଟା କେନ୍ ପୁରାଣରେ ଅଛେ? ହଁ। ପଚରେଇ ଆସ ତ। ଜେନା ଗୋ ବାବୁ। ହଁ, ହଁ। ଇଟା କେନ୍ ପୁରାଣରେ ଅଛେ ଯେ କହିଦେବ? ଇଟା ବଞ୍ଜଡ଼ା ପୁରାଣ ଥି ଅଛେ। ବୁଆ ପୁରାଣରେ ଅଛେ। ଆମେ ଗୁଟେ ଢୋଲ ଲାଗଲୁ ବୋଲ। ଢୋଲ ଲାଗଲ? ହଁ, କାଲକେ କହିଦେମୁ। ଯେ ନାଲୋ ବହୁ। ୱା, ୱା। ଆମେ ଗୁଟେ ଢୋଲ ଲାଗଲୁ ଯେ କାଲକେ କହିଦେମୁ ବୋଲଛନ୍। ନନିଲା। ତୁମେ ଗୁଟେ ପତ୍ରର ବିଶ୍ୱାସ ନି କଲ, ଦୁଇ ନମ୍ବର ପତ୍ରର ତଥାପି ଚିହ୍ନି ନି ପାରଲ। ନନି। ହଁ ଲୋ। ଇନ କାରା ଫୁଟବଲ ଖେଲା ହଉଛେ ଯେ ଢୋଲ ଲାଗୁଛନ୍? ହଏ ତ। ବାବୁ, ଇନକେ ଢୋଲ ଲାଗି ଅଛନ୍ କେ କାହିଁ ଅଛ? ନାଇଁ ଜାନି ଇନକେ କାହିଁ ଅଛ? ଏ ଖାଲି ଫୁଟବଲ ଆର୍ କ୍ରିକେଟ ଖେଲଲେ କେ ଢୋଲ ଲାଗସନ୍ କେ? ନନିଲା। ବିନା ଧନରେ ମିଛେ ଯୋଦ୍ଧା, ବିନା ବିଦ୍ୟାରେ କେ ପଣ୍ଡିତ ବାଦ। ରୋଗ ନ ଚିହ୍ନି ଔଷଧ ମୁକାଣୁ, ସର୍ପ ଲାଙ୍ଗୁଡ଼ ଧରିବାକୁ ମଣୁରେ ନ ଜାଣି ତାହାର ଗୁଣ। ଓଏ! ଲେଉଟିବା ମାତ୍ରକେ କାମୁଡ଼ି ଧଇଲେ ପ୍ରାଣ ଯିବ ତତକ୍ଷଣ। ନନି, ହଁ ଲୋ। ଅସ୍ତ୍ର ଶସ୍ତ୍ର ଧରବ, ଓଏ! ଲଢ଼େଇକେ ଆସବ। ଆଇବ। ପୁରାଣ ଶାସ୍ତ୍ର ପଢ଼ବ, ସର୍ପକେ ପତ୍ରେଇ ଆସବ। ବାବୁ, ବେମାର ଚିହ୍ନି ନୁହେଁ ଜାନନ୍ତାଲି। ହଏ। ବେମାରୀକେ ଔଷଧ ଦଉଛନ୍। ସତ୍ କଥା। ବେମାରୀ କିଡନୀ ଖରାପ ହେଇକି ଜଲଦି ନୁହେଁ ମରିଯାଏ। ହଏ ଲୋ। ବେମାରୀ ଚିହ୍ନ, ବେମାର ଚିହ୍ନ, ବେମାରୀକେ ଔଷଧ ଦେବ। ହଏ। ଯେ ବେମାର ଛାଡ଼ବା। ଛାଡ଼ବା। ବାବୁର ବେଛୁର ମନ୍ତର ନୁହେଁ ଜାନନ୍ତାଲି। ଗୁଖରା ନାଗ ସାପ ଥି ହାତ ଦଉଛନ୍। ହଏ। ଭେନ୍ ଦେଖିକରି ଚାବି ଦେବା ଯେ ଡିଙ୍ଗ ଡାଙ୍ଗ ଡିଙ୍ଗ ପାରେ ଥି ଛାଟ। ଛାଟ। ଡାକ୍ତର ବି କାମ ନାଇଁ ଦିଏ ନା। ସଖା। ଫେର ମୁଲକିଆଟା ଖ, ତମର କିଡନୀ ଫେଲ ହେବା କା ଦେଖବ। ହଏ, ହଏ। ଯେ ନାଇଁ, ନାଇଁ। ପୁରାଣ ଶାସ୍ତ୍ର ପଢ଼ବ। ଆର୍ ସପର ନାଗ ନିକେ। ସପର ନାଗ ନିକେ ଲଢ଼େଇ କରି ଲଢ଼େଇ କରି ଆଇବ। ଏମାନେ ହଉଛନ୍ ସେ ନାଗ। ନାଗ କି, ହଁ। ନାଗ କି ଡେଡୁ ଯେ ଜଣା ନାଇଁ ପଡ଼ବା। ନାଗ, ନାଗ ଡେଡୁ ନାଇଁ ହୁଏ କେତେବେଲେ ବି। ନାଇଁ, ନାଇଁ, ଜଣା ନାଇଁ ପଡ଼ିଯିବା ଆଜି। ଜଣା ପଡ଼ବା। ତୁମେ ନାଗ ହେଲେ ମୁଇଁ କଲେ ତ ବଲ। ଏ, ତମର କାଲ ପୁରଲା ବୋଲି। ତୁମେ ଡାଲେ ଗଲେ ମୁଇଁ ପତରେ ପତରେ, ସିଂହ ଛୁଆକେ ଢାପ ପୁଆଲେ। ତ୍ରିନାଥ କଲେ ତ। ଏ। ଓଡ଼ଲା ଚେରେର ପଏଁ ଗନି ଦେମି ରହିଥିଲେ ବି ବିବାଦ ହେଲେ। ସପର ନାଗ, ତମେ କେ ସପର। ହେ, କଲେ ତି ବି ନାଗ ଠେତେଲ ଯିବା ଯେ ପଳାତେଲ ଯିବା। ଶୁଣ। ହଁ, ଶୁଣୁଛେ। କାହ୍ଲେ କଲେ ଦୁସର ନାଗ। ନାଗର କାଲଟା ପୁରି ଦେଲା ବୋଲିକରି ଆଜି କଲେ। ନାଗର କାଲ କେତେବେଲେ ବି ନା ପୁରେ, ନାଗ ନାଗ କାଏ। ସଖା। ତ କାଣା ହେଇଛେ ସଖା? ଆଗ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, କେଦାର କୈବର୍ତ୍ତ ମୀନକୁ ଧରି। ଆଗ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, କେଦାର କୈବର୍ତ୍ତ ମୀନକୁ ଧରି। ଛାଡ଼ିଦେ। ଜାରା ଶବରକୁ ଦେଲା। ଆଚ୍ଛା, ଆଚ୍ଛା, ଆଚ୍ଛା। ସନ୍ତୁଷ୍ଟ ହୋଇଣ ସେ ଜାରା ଶବର। କ୍ୟା ବାତ ରେ ମୁଠି। ଆଗ ସନ୍ତୁଷ୍ଟ ହୋଇଣ ସେ ଜାରା ଶବର। ମାଛକୁ ଯାଇ କାଟିଲା ଗୋ ଛଇଲା। ଲୌହ ଖଣ୍ଡିକ ପାଇଲା। ସଖା, କେଦାର ନାମରେ କୈବର୍ତ୍ତ। ହଁ, ହଁ। ସେ ଧୀବର ନାଁ କାଣା? କାଣା ଥିଲା? କେଦାର। ଆଚ୍ଛା, ଆଚ୍ଛା। ସେ ଦିନେ ସେ ଗଣ୍ଡୁକୀ ନଦୀକେ ଜାଲ ଧରିକରି ଯେତେବେଲେ ମାଛ ମାରି ଯାଇଛେ ବାବୁ, ସେ ମାଛଟା, ମାଛର ନାଁ କହେବ ବୋଲିଥିଲେ। ହଁ, ହଁ। କନକ ରୋହି ମାଛର ନାଁ। ବେଶ। ସେ କନକ ରୋହି ମାଛଟା ଆସିକରି ସେ ଜାଲରେ ପଡ଼ିଗଲା। ପଡ଼ିଗଲା। ତ ସେ ଧୀବର କେନ୍ତା କଲା? କେନ୍ତା କଲା? ସେ ମାଛକେ ନେଇକରି ଜାରା ଶବରକେ ଦେଲା। ଦେଲା। ଜାରା ଶବର ଔଷଧ ହେଇଗଲା। ହଏ। ଘରକେ ନେଲା। ହଁ, ହଁ। କାଟିଦେଲା ରାନ୍ଧବାର୍ ଲାଗି ବାବୁ। ହଏ। ଯେତେବେଲେ କାଟିଦେଲା, ସେ ମାଛର ପେଟ ଭିତରୁ ଗୁଟେ ଲୁହା, ସେ ଲୁହା ବାହାରଲା ବାବୁ। ହଁ, ହଁ। ସେ ଲୁହାକେ ଦେଖିଦେଲେ, ଏ ଚକ୍ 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 କରୁଛେ। ହଏ। ଏଥି ଗୁଟେ ଏଇଟା ଭଲ୍ ସରଟେ ତିଆର ହେବା ବଏଲା। ଆର୍ ସାଙ୍ଗେ ସାଙ୍ଗେ କେନ୍ତା କଲା ଜାନିଛ? କେନ୍ତା କଲା? ଆଗୋ ତହୁଁ ସେ ଶବର ତୁରିତେ ଗଲା, କୁମାରଙ୍କ ହସ୍ତେ ସେ ଲୁହା ଦେଲା। ଆଗୋ ତହୁଁ ସେ ଶବର ତୁରିତେ ଗଲା, କୁମାରଙ୍କ ହସ୍ତେ ସେ ଲୁହା ଦେଲା। କୁମାର ଗଢ଼ିଲା ସର, ଆର୍ ତିନି କାନି କରି ସରକେ ତିଆରି। ଆଗୋ ତିନି କାନି କରି ସରକେ ତିଆରି। ବାବୁ, ଦେଲା ଶବର ହସ୍ତର ନାରୀ ବର। ଦେଖ ହରିବଂଶ ଠାର। ସଖା, ତ ସେ ଜାରା ଶବର ଯେତେବେଲେ ସେ ମାଛକେ ନେଇକରି କାଟିଦେଲା, ସେ ମାଛର ପେଟ ଭିତରୁ ସେ ଲୁହାଟା ବାହାରିଥିଲା। ସେ ଲୁହାକେ ସାଙ୍ଗେ ସାଙ୍ଗେ ଧରିକରି ଗଲା, କୁମାରକେ ଦେଇଦେଲା। ଲୁହୁରା। ଏଟା ଗୁଟେ ତିନ୍ କାନିକର ସରଟେ ବନେଇ ଦିଅ ବଏଲା। ସେ ଲୁହୁରା ତିନ୍ କାନିକର ସର ବନେଇଦେଲା, ଆର୍ ସେ ଜାରା ଶବରକେ ଦେଇଦେଲା। ଏଟା ହରିବଂଶରେ ସପ୍ତମ ଖଣ୍ଡରେ ଅଛେ। ହେଲା କାଁ ଗୋ ମାଉସୀ? ଜେନା ଲୋ ବହୁ। ୱା, ୱା। ଯେନ୍ଟା ପଚରେଇଥିଲ ହେଟା ହେଲା କାଁ ବୋଲଛନ୍। ନନି ଲୋ। ହେଲୋ। ବାବୁ, ହେଲା ବୋଲଛନ୍। ହଏ, ହଏ। ଯଦୁବଂଶର କଥା ସବୁ ପଚରାମି, ଗୁଟେ ଗୁଟେ କରି କିଛି ନାଇଁ ହେବାର୍ ତାଲି। ହଏ। ନନି, ହଁ। ବାବୁ ବୋଲଥିଲା ମାଛକେ କୈବର୍ତ୍ତ ଧୀବର ପାଏଲା ବୋଇଲେ। ହଏ। ନନି, ହଁ। କୈବର୍ତ୍ତ ଧୀବର ପାଏଲା ଯେ ନେଇକରି ଜାରା ଶବରକେ ଦେଲା ବୋଇଲେ। ଦେଲା, ହଁ। ଜାରା ଶବର ଉସତ ହେଇକରି ମାଛକେ ଘରକେ ନେଲା ବୋଇଲେ। ହଏ। ମାଛକେ କାଟଲା ଯେ ତାର ପେଟ ଭିତରୁ ଗୁଟେ ଲୁହାଟେ ପାଏଲା ବୋଇଲେ। ହଁ। ସେ ଲୁହା ଆନିକରି କୁମାରକେ ଦେଲା ବୋଇଲେ। ହଏ। କୁମାର ବୋଇଲେ ଲୁହୁରା। ହଁ। ଯେ ସେ କୁମାର ତିନ୍ କାନି କରି ସର୍ ତିଆର କଲା ବୋଇଲେ। ହଏ। ଆଉ ସେ ସର୍ ନେଇକରି ଜାରା ଶବରକେ ଫେର୍ ଦେଲା ବୋଇଲେ। ହଏ। ନନି, ହେ ଜାରା ଶବରର ପୂର୍ବ ଜନ୍ମର କଥା ପଚରାମି। ହଏ। ହେଲା ବୋଲୁଛନ୍। ତୁମରଟା କେନା ପୁରପୁର କରି ବାହାରୁଥିସି କେଁ? ନାଇଁ ହେବାର୍ ତାଲି। ଭାବର ବୋଲା ଚକାଡ଼ଲା, ହେ ମନ୍ଦର ଧରା କାହ୍ନୁ ନନ୍ଦର ବଲା। ଭାବର ବୋଲା ଚକାଡ଼ଲା, ଭାବର ବୋଲା ଚକାଡ଼ଲା, ହେ ମନ୍ଦର ଧରା କାହ୍ନୁ ନନ୍ଦର ବଲା। ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ଦିଅ ଜ୍ଞାନ ଘରର ଚାବି ମାଲା। ଭାବର ବୋଲା ଚକାଡ଼ଲା, ମନ୍ଦର ଧରା କାହ୍ନୁ ନନ୍ଦର ବଲା। ନନି ଲୋ। ବାବୁ, ସେ ଜାରା ଶବରର ପୂର୍ବ ଜନ୍ମର କଥା ବାବୁକେ ପଚରାମି। ହଏ। ହେଲା ବୋଲଛନ୍। ଜାରା ପୂର୍ବ ଜନ୍ମ କହ ବାପ ଧନ, ଜାରା ପୂର୍ବ ଜନ୍ମ କହ ବାପ ଧନ, ଶୁଣିବାକେ ତମର ଇଚ୍ଛା ହେଲା। ଭାବର ବୋଲା ଚକାଡ଼ଲା, ମନ୍ଦର ଧରା କାହ୍ନୁ ନନ୍ଦର ବଲା। ନନି ଲୋ, ସେ ଜାରା ଶବରର ପୂର୍ବ ଜନ୍ମର କଥା ବାବୁ କହିଦେବେ। ହଏ। ସେ ଜାରା ଶବର ପୂର୍ବ ଜନ୍ମରେ କିଏ ଥିଲା ଯେ? ହଏ। ନନି, ହଁ ଲୋ। ଆଗକେ କାଣା ହେଇଛେ ଜାନିଛ? ହଁ ଲୋ ବହୁ। ସେ ଜାରା ଶବର କେଡ଼େ ବଡ଼ ବୀର, ସେ ଜାରା ଶବର କେଡ଼େ ବଡ଼ ବୀର, କିମ୍ପାଇଁ ତାର ହାତେ ମୃତ୍ୟୁ ହେଲା। ଭାବର ବୋଲା ଚକାଡ଼ଲା, ମନ୍ଦର ଧରା କାହ୍ନୁ ନନ୍ଦର ବଲା। ନନି, ହଁ ଲୋ ବହୁ। ସେ ଜାରା ଶବର ପୂର୍ବ ଜନ୍ମରେ କେ ଥିଲା ଯେ ତାର ନାଁ କହିଦେବେ। କହିଦେବେ। ଆର୍ ସେ କେଡ଼େ ବଡ଼ ବୀର ଥିଲା। ହଁ। ଯେ ସେ ଭଗବାନ ଭଳିଆ ଲୋକକେ ମାରି ପାରିଛେ। ହଁ। ସେ କେଡ଼େ ବଡ଼ ବୀର ଥିଲା ଯେ କହିଦେବେ। କହିଦେବେ। ସେ କିଏ ଯେ ତାର ନାଁ କହିଦେବେ। ହଁ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ପୁରାଣେ ପ୍ରମାଣ କର ବାପ ଧନ, ପୁରାଣେ ପ୍ରମାଣ କର ବାପ ଧନ, ଅଧମ ଏଠୁ ଲେଖିଦେଲା। ଭାବର ବୋଲା ଚକାଡ଼ଲା, ହେ ମନ୍ଦର ଧରା କାହ୍ନୁ ନନ୍ଦର ବଲା। ରେ। ହଏ। ପତ୍ରେ ଆସ ତ। ଜେନା ଗୋ ବାବୁ। କାଁ ହେଲା ଗୋ ମାଉସୀ? ଇଟା କେନ୍ ପୁରାଣରେ ଅଛେ ଯେ କହିଦେବ। ଯେ ଇଟା କହିଦେଲେ ଘରକେ ଟିକେ ଢୁକାବ କାଁ? ଘରକେ ଢୁକାମୁ? ହଁ, ଠିକ କହୁଛେ ତ। ଯେନ୍ଟା ପଚରା ହେଇଛେ ହେଟା ପହଲା କହ। କହିଲେ ଢୁକାବ କାଁ? କାଣା କେ ଢୁକାମୁ? ଘରକେ। ଘରକେ କାହିଁ ଢୁକାତୁ? କାଁ ହେଲା, ଟିକେ କେରେ ଦେଲା ମତେ। ହଁ। ମାଛି ଭଲିଆ ଟିକେ କେରେ ଦବ। କାହିଁ କେରା ତୁ? ପୁରା ବଡିକେ ଦେଖବ, ତାରପରେ କଥା ଲାଗବ। କାଣା ଭାବୁଛ, ହେନ୍ତା ହେଇ ଢୁକି ଦେବ ବୋଲଛ କାଁ? ସଖା, ତ କାଁ ବୋଇଲେ ମାଇ ଘରେ? ସେ ଜାରା ଶାବର ପୂର୍ବ ଜନ୍ମ କହେବ। ସେ କେଡ଼େ ବଡ଼ ବୀର ଯେ ଭଗବାନ ଭଲିଆ, ଯେ କି ଭଗବାନ, ତାହାକୁ ସେ ବିନାଶ କରିପାରିଛି। ତ ସେ ପୂର୍ବ ଜନ୍ମରେ କିଏ ଥିଲା? ତାର ନାଁ କାଣା? ଠିକ ଅଛି। ଆଗ ବାଲିର ନନ୍ଦନ ଅଙ୍ଗଦ ତା ନାମ, ଲଙ୍କାପୁର ଗଲା ଧନ। ଆଗ ବାଲିର ନନ୍ଦନ ଅଙ୍ଗଦ ତା ନାମ, ମାଇ ଗୋ ଲଙ୍କାପୁର ଗଲା ଧନ। ଆରେ ରାବଣର ଗର୍ବ ଦଲି ବାଲି ସୁତ, ଆଗ ରାବଣର ଗର୍ବ ଦଲି ବାଲି ସୁତ, ତାର ଚାଲ ମୁକୁଟ ଧରିଣ ଗୋ ସଜନୀ। ମିଳିଲା ଆମ୍ଭରି ସ୍ଥାନ। ବାଲିର ନନ୍ଦନ, ଏଇଟା ତ୍ରେତୟା ଯୁଗର କଥା ବାବୁ। ବାଲିର ପୁତ୍ର ହଉଛି କିଏ? ଅଙ୍ଗଦ। ତ ସେ ଅଙ୍ଗଦ ଦିନେ କାଣା କରିଥିଲେ? ଲଙ୍କା ଗଡ଼କେ ଯାଇଥିଲେ, ରାବଣର ସହିତ ଯୁଦ୍ଧ କରିଥିଲେ, ତାର ଚାଲ ମୁକୁଟକେ ଧରିକରି ପଲେଇ ଆସିଥିଲେ ଆମର ପାସକେ, ରାମଙ୍କର ପାଖକେ। ଯେତେବେଲେ ଭଗବାନ ରାମ ଅବତାର ହେଇଥିଲେ ତ୍ରେତୟା ଯୁଗରେ, ଯେତେବେଲେ ପଲେଇ ଆସିଥିଲେ ସେ ଚାଲ ମୁକୁଟକେ ଧରିକରି, ସେ ଜାଗାରେ ଭଗବାନ କାଁ ବୋଇଲେ ଜାଣିଛ? ଆଗ ଦେଖିକରି ଆମ୍ଭେ ଉତ୍ସତ ହେଲୁ, ବର ମାଗ ବାଲି ସୁତ ବୋଇଲୁ। ଦେଖିକରି ଆମ୍ଭେ ଉତ୍ସତ ହେଲୁ, ବର ମାଗ ବାଲି ସୁତ ବୋଇଲୁ। ଆଗ ତା ଶୁଣି ହେଲା ମୌନ ସଜନୀ ଗୋ, ଆମ୍ଭେ ଯାଚି ବର ଦେଲୁ ପୁଣ ଗୋ, ଆମ୍ଭେ ଯାଚି ବର ଦେଲୁ ପୁଣ। ସଖା, ସେ ରାବଣ ସେ ଚାଲ ମୁକୁଟକେ ଦେଖିକରି ବାବୁ ରାମ ଭଗବାନ ଉତ୍ସତ ହେଇଗଲେ। ତୁମେ ଭଲ କାମଟେ ଆଜି କଲ ବୋଇଲେ। ବାବୁ ଅଙ୍ଗଦ, ତୁମେ କାଁ ବରଟା ମାଗୁଛ ଯେ ଏଇ ବେଲା ବୋଲି ମାଗ। ତମକୁ ମୁଇଁ ବରଟେ ପ୍ରଦାନ କରମି ବୋଇଲେ। ସେ ଜାଗାରେ ଅଙ୍ଗଦ ଶୁଣିକରି ମୌନ ହେଇଗଲା। ତ ସେ ଜାଗାରେ ଭଗବାନ ଯାଚିକରି ବର ଦେଇଥିଲେ ତାକେ। ତୋର ପିତାକୁ ମୁଁ କଲି ବିନାଶ, ପିତୃ ଋଣ ଶୁଝିବଟି ଅବଶ୍ୟ। ହୋ ତୋର ପିତାକୁ ମୁଁ କଲି ବିନାଶ, ପିତୃ ଋଣ ଶୁଝିବଟି ଅବଶ୍ୟ। ଦ୍ୱାପର ଯୁଗ ଶେଷରେ ମୁହିଁ ରହିଥିମି ଶିଆଳି ଲତାରେ, ମୁହିଁ ରହିଥିମି ଶିଆଳି ଲତାରେ, ଶର ମାରିବୁ ସେଠାରେ ରେ ଅଙ୍ଗଦ। ଜାରା ଶବର ହେବୁ ତ। ରାମ ଭଗବାନ ବୋଇଲେ, ଆରେ ବାବୁ, ତୋର କାମଟା ଦେଖିକରି ମୁଇଁ ଖୁସି ହେଇଗଲି। ତୁଇ କାଁ ବର ମାଗୁଛୁ ମାଗ ବୋଇଲେ, ମୁଇଁ ଯାଚିକରି ବର ଦେମି ବୋଇଲେ। ଯେତେବେଲେ ଶୁଣିକରି ମୌନ ହେଇଗଲା ଅଙ୍ଗଦ, ସେ ଜାଗାରେ ଭଗବାନ କହିଥିଲେ, ତୋର ବାପାକେ ମୁଇଁ ବିନା ଦୋଷରେ ଲିମ୍ବ ଉହାଡ଼ରେ ଲୁକି ଲୁକିକରି ମାରି ଦେଇଥିଲି। ମୁଇଁ ତୋର ଭାବନାଟା ଜାନି ପାରୁଛେ, ତୁଇ ଯେନ୍ ମୌନ ହେଇଗଲୁ। ତତେ ମୁଇଁ ବର ଦଉଛେ, ତୁଇ ଦ୍ୱାପର ଯୁଗେ ଜାରା ଶବର ହେଇକରି ଜନ୍ମ ହେବୁ। ମୁଇଁ ଯେନ୍ ରାମ ଭଗବାନ ଦ୍ୱାପର ଯୁଗରେ କୃଷ୍ଣ ଅବତାରେ ଦେବକୀ ବସୁଦେବଙ୍କର କୂଳରେ ଜନ୍ମ ଗ୍ରହଣ କରମି। ସେ ଦ୍ୱାପର ଯୁଗ ଯେତେବେଲେ ଶେଷ ହେଇଯିବା, ସମିଆକେ ମୁଇଁ ସେ ଶିଆଳି ଲତାରେ ଶୟନ କରିଥିମି। ସେ ଜାଗାନେ ତୁଇ ମତେ ଶରଟା ମାରବୁ ରେ ବାବୁ, ଆର୍ ତୋର ପିତୃ ଋଣକେ ଛୁଟବୁ ବୋଲିକରି ରାମ ଭଗବାନ ତ୍ରେତୟା ଯୁଗରେ ବର ଦେଇଥିଲେ ବୋଲିକରି ସେ ଜାରା ଶବରଟା ମାରି ପାରିଥିଲା କୃଷ୍ଣ ଭଗବାନକୁ। ଯଦି ଅବିଶ୍ୱାସ କର ଗୋ ମାଇ, ବିରାଟ ପର୍ବକୁ ପଢ଼ିବ ଯାଇ। ଯଦି ଅବିଶ୍ୱାସ କର ଗୋ ମାଇ, ବିରାଟ ପର୍ବକୁ ପଢ଼ିବ ଯାଇ ଗଲା ଧାର। ଲେଖେ କିରଟୀର କୁମର। ସଖା, ପଚରେ ଦେଖ ମାଉସୀକେ। ଇହାଦେ ହେଲା କାଁ ଗୋ ମାଉସୀ? ଜେନାଲେ ବହୁ। ୱା, ୱା। ଇହାଦେ ହେଲା କାଁ ବୋଲଛନ୍ ମାମୁ ଘରେ। ନନୀ। ହଏ। ହେଲା ବୋଲୁଛନ୍। ହଏ, ହଏ। ନନୀ ଲୋ। ହଁ। ଗୁଟେ କକୁଆ ବୋଲି ପକ୍ଷୀଟେ ଥିଲା। ହଏ। ସେ ପକ୍ଷୀକେ ମୁନୁ ସାହାର କରୁଥିଲା। ହଁ ଲୋ। ଆଜି ସେ କକୁଆ ପକ୍ଷୀର କଥା ପଚରାମି ଆସିନି, ହେଲା ବୋଲଛନ୍। କିଛି ନାଇଁ ହେବାର ତାଲି। ହେ ରାଧିକା ବୋଲନ୍ତି ଶୁଣ ଶ୍ରୀପତି, କକୁଆ ବୋଲି ଅଟେ କେଉଁ ଜାତି ଯେ, ଆର୍ କେତୋଟି ଗୁଡ଼ ତାହାର, କେତେ ଗୋଟି ଆଖି କକୁଆର ଥିଲା, ଆଗୋ କେତେ ଗୋଟି ଆଖି କକୁଆର ଥିଲା, ମୁଖ ଦନ୍ତ କି ପ୍ରକାର ଚକ୍ରଧର, ଅଏଁଠୁ ଜଡ଼ଇ କର। ଆଚ୍ଛା ରେ। ଅଏଁଠୁ ଜଡ଼ଇ କର ଚକ୍ରଧର, ଅଏଁଠୁ ଜଡ଼ଇ କର। ନନୀ ଲୋ। ହ୍ୟାଲୋ। ଗୁଟେ କକୁଆ ବୋଲି ପକ୍ଷୀଟେ ଥିଲା। ହଏ। ସେ ପକ୍ଷୀ ମୁନୁ ସାହାର କରୁଥିଲା। ହଏ, ହଏ। ନନୀ, ହ୍ୟାଲୋ। ସେ କକୁଆ ପକ୍ଷୀର ଗୋଡ଼ କେତେଟା ଯେ କହିଦେବେ। ହଏ। ତାର ଡେଣା କେତେଟା ଯେ କହିଦେବେ। ହଏ। ତାର ଆଁଖ୍ କେତେଟା ଯେ କହିଦେବେ। ହଏ। ସେ ତାର ମୁଖ ଦନ୍ତ କେନ୍ତା ଦିଶୁଥିଲା ଯେ କହିଦେବେ। ହଁ। ସେ କକୁଆ ପକ୍ଷୀ ଦେଖବା ଲାଗି କେନ୍ତା ଦିଶୁଥିଲା ଯେ କହିଦେବେ। ହଁ। ଆଉ ଏଟା କେନ୍ ପୁରାଣରେ ଅଛେ? ହଁ ଲୋ। ପତ୍ରେ ଆସ ତ। ଜେନା ଗୋ ମାମୁ, ଇଟା କେନ୍ ପୁରାଣରେ ଯେ ଅଛେ ଯେ ବାବୁ ଘରକେ କହିଦେବ କହେବେ। ବାବୁ, ପକ୍ଷୀମାନେ କେନ୍ତା ଦିଶୁଛନ୍ ଯେ ଟିକେ କହିଦେ ମାଉସୀକେ। ପକ୍ଷୀମାନଙ୍କର ଦୁଇଟା ଗୋଡ଼, ହଁ। ଦୁଇଟା ଡେନା, ଦୁଇଟା ହାତ। ଯେ ସେ ପକ୍ଷୀଟା ଅଲଗା, ଆଉ ସେଟା ହଉଛେ କକୁଆ ପକ୍ଷୀ। ହଁ, ତାର ସେ ତାର ଆଁଖ୍ କେତେଟା, ଗୋଡ଼ କେତେଟା, ହେଟା ଗୁଡ଼ା ସବୁ କହ। ନମସ୍ତେ। ସଖା, ତ କାଣା ହେଇଛେ? ସଖା, କହିଦେମା ଆମେ। ହଏ, ହଏ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ନାରୀ ରତନ, ପକ୍ଷୀ ଜାତି ଅଟେ କକୁଆ ପଣ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ନାରୀ ରତନ, ପକ୍ଷୀ ଜାତି ଅଟେ କକୁଆ ପଣ। ଆଗୋ ଛଅ ଗୋଟି ପର ତାର, ଆର୍ ଛଅ ଗୋଟି ଗୋଡ଼ ତାହାର ରହିଛି। ଆଗୋ ଛଅ ଗୋଟି ଗୋଡ଼ ତାହାର ରହିଛି, ନବ ଗୋଟି ଆଖି ତାର ରାମା ମୋର। ନବ ଗୋଟି ଆଖି ତାର। ସେ କକୁଆ ପକ୍ଷୀର ବାବୁ ଛଅଟା ଡେଣା ଥିଲା, ଛଅଟା ଗୋଡ଼ ଥିଲା ଏବଂ ନଅଟା ଆଖି ଥିଲା। ଆଖି ଥିଲା। ହଁ, ହଁ। ତାପରେ ହେ ଛଅ ଗୋଟି ବାବୁ, ନବ ଗୋଟି ଆଖି ତାର ରାମା ମୋର। ନବ ଗୋଟି ଆଖି ତାର। ଆଗୋ ଦନ୍ତ ମୁଖ ନଖ କୁନ୍ତ ପ୍ରକାର। ବେଶ। ମନୁଷ୍ୟମାନଙ୍କୁ କରେ ଆହାର। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ଦନ୍ତ ମୁଖ ନଖ କୁନ୍ତ ପ୍ରକାର, ମନୁଷ୍ୟମାନଙ୍କୁ କରେ ଆହାର। ନାରୀ ବର ଲୋକେ ହେଉଥିଲେ ହାହାକାର। ତାଙ୍କର ଦନ୍ତ, ମୁଖ, ନଖ, ତୀକ୍ଷ୍ଣ ଶର ଦେଖିଛ? ହଁ, ହଁ, ହେନ୍ତା ଦିଶୁଥିଲା। ହେନ୍ତା ଦିଶେ ସଖା। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲା କାଁ ବୋଲ? ଇହାଦେ ହେଲା କାଁ ଗୋ ମାଉସୀ? ଜେନାଲେ ବହୁ। ୱା, ୱା। ଇହାଦେ ହେଲା କାଏଁ ବୋଲଛନ୍ ବାବୁ ଘରେ? ନନୀ। ହେଲା। ହେଲା ବୋଲଛନ୍? ହଁ। ହେ କକୁଆ ପକ୍ଷୀ କଥା ଫେର୍ ପଚରାମି। ବାବୁ ସେ କକୁଆ ପକ୍ଷୀକେ ମାରି ଯାଇଥିଲେ। ହଁ। ହେ କକୁଆ ପକ୍ଷୀର କଥା ଫେର୍ ପଚରାମି। ଫେର୍ ଆର୍ କାଣା? ଆରେ ତୁମେ କକୁଆକେ ଯାଇଥିଲ ମାରି ବାପ ଗିରିଧାରୀ। ବନମାଳୀ ବରସୁନା ବନମାଳୀ। ଆ ତମେ କକୁଆକେ ଯାଇଥିଲ ମାରି ବାପ ଗିରିଧାରୀ। ବନମାଳୀ ବରସୁନା ବନମାଳୀ। ନନୀ ଲୋ। ବୋଲେ ବହୁ। ସେ କକୁଆ ପକ୍ଷୀକେ ବାବୁ ମାରି ଯାଇଥିଲେ। ହଁ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ କେତେ ଯୁଜନ ଖେଦିଲ। ବୁଝାଇବ ଆଦିମୂଳ ଗୋ, ହେ ମତେ ବୁଝାଇବ ଆଦିମୂଳ। ଆର୍ କେତେ ଯୁଜନ ଖେଦିଲ। ଏ ମତେ ବୁଝାଇବ ଆଦିମୂଳ ଗୋ, ଏ ମତେ ବୁଝାଇବ ଆଦିମୂଳ। ଆର୍ ଇଟା ଶୁଣି ବେଟି ସଭା ନର ନାରୀ ବାପ ଗିରିଧାରୀ। ବନମାଳୀ ମୋର ସୁନା ବନମାଳୀ। ନନୀ ଲୋ। ହେଲା। ସେ କକୁଆ ପକ୍ଷୀକେ ବାବୁ ଯେତେବେଲେ ଖେଦି ଗଲେ, ହଁ। କେତେ ଯୁଜନ ଖେଦିଥିଲେ, ହଁ। କେତେ କୋଶ ଖେଦିଥିଲେ। ହଁ। କୁଶେ କି 2 କୋଶ କି 3 କୋଶ କି 4 କୋଶ କି 10 କୋଶ। ହଁ। କେତେ କୋଶ ଖେଦିଥିଲେ ଯେ କୋଶର ନାଁ କହିଦେବେ। କହିଦେବେ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ କେଉଁଠାରେ ଲୁପ୍ତ ହେଲା। ଏ ମତେ କହିଦେବ ନନ୍ଦର ବଲା। ଆର୍ କେଉଁଠାରେ ଲୁପ୍ତ ହେଲା। ଏ ମତେ କହିଦେବ ନନ୍ଦର ବଲା। ଆର୍ ବଳଦେବ କଲେ କେଉଁ ପରି ବାପ ଗିରିଧାରୀ। ବନମାଳୀ ବର ସୁନା ବନମାଳୀ। ନନୀ ଲୋ। ହେଲା। ଯେତେବେଲେ ବାବୁ ସେ କକୁଆ ପକ୍ଷୀକେ ଖେଦି ଗଲେ, ହଁ। ସେ କକୁଆ ପକ୍ଷୀ କେନ ଲୁକି ଦେଲା। ହଁ। ଆର୍ ତାକର ବଳଦେବ ଭାଇ ସେ ଜାଗାରେ କାଣା କରିଥିଲେ ଯେ କହିଦେବେ। କହିଦେବେ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ପୁରାଣେ ଦେବ ପ୍ରମାଣ। ବାବୁ ଗୋ ଏଠୁ କଲେ ରଚନ। ଆର୍ ପୁରାଣ ଦେବ ପ୍ରମାଣ। ବାବୁ ଗୋ ଏଠୁ କଲେ ରଚନ। ଏ ମତେ କହିଦେବ ସବୁ ଖୋଲା ଖୋଲି ବାପ ଗିରିଧାରୀ। ବନମାଳୀ ମୋର ସୁନା ବନମାଳୀ। ନନୀ ଲୋ। ଇଟା କେନ୍ ପୁରାଣରେ ଅଛେ? ହେ, ହେ। ପତ୍ରେ ଆସ ତ। ଯେ ନାଗ ମାମୁ। ଇଟା କେନ୍ ପୁରାଣରେ ଅଛେ ଯେ କହିଦବ। ଯେ ଇଟା କହିଦେଲେ ଦହି ମହି ଟିକେ ଦେବ। ଦହି ମହିର କଥା କହେସ। ରାତି କୁକୁର ଚାଟି ଦେଲା ଗୋ ମାମୁ। ସେ ତାର ସେ ଖପରା। ଖପରା ବି ଫିକି। କେନ୍ତା କରି ରଖିଥିଲା ଯେ ନେ ବୋଲ ତ? ସିଗରେଟ ନାଇଁ ଉଲାବାର କାଁ? ଏ ବାଡ଼କିଟେ ଝରକା ଅଛେ ବୋଲଛ, ଡେକେଇ ନେଲା, ହାବରି ଦେଲା, ଅଇଁଠା କରି କରି ପଲେଇ ଗଲା। ପିଲା। ହଁ। ସିଗଲି ଛିଡ଼ି ଯାଇଥିବା। ହେଇଥିବା। ବୋଇଲେ କାଁ ବୋଇଲ? କାଁ ବୋଇଲି? ଯେନ୍ଟା ପଚରାଇଛ? ହଏ, ଇଟା କହିଦିଅ। ଘରକେ ନେମୁ ତ। କାଁ ବୋଇଲେ ଜାନିଛ? କାଁ ବୋଇଲେ? ତୁମେ ତ କକୁଆକେ ଗଲ ମାରି, କେତେ କୋଶ ପର୍ଯ୍ୟନ୍ତ ଖେଦିଥିଲ? ଆର୍ ତୁମର ବଲରାମ ଭାଇ କାଣା କଲେ? ହଁ। ଆର୍ ସେ କକୁଆ ପକ୍ଷୀଟା କେନ୍ ଜାଗାରେ ଲୁପ୍ତ ହେଇଗଲା? କେନ୍ ପୁରାଣ ଥି ଅଛେ? ହଁ। ଠିକ ଅଛେ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, କକୁଆ ଦେଖିଲେ ରେବତୀକାନ୍ତ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, କକୁଆ ଦେଖିଲେ ରେବତୀକାନ୍ତ। ଖେଦିଲେ ଗୋ ରାଧା ମାଇ, ଆଗୋ ଖେଦିଲେ ଗୋ ରାଧା ମାଇ। ଆର୍ 50 ପଥ ଯେ କକୁଆ ପଲାଏ। ଆଗୋ 50 ପଥ ଯେ କକୁଆ ପଲାଏ। ବଲରାମ ଦେଲେ ଚାହିଁ ରାଧା ମାଇ। ବଲରାମ ଦେଲେ ଚାହିଁ। ପହଲା ବଲରାମ ଦେଖିଲେ ବାବୁ। ହଁ, ହଁ। ଯେତେବେଲେ ବଲରାମ ଦେଖିଲେ, ଚାଲ କକୁଆ ମାରିଯିମା ବୋଲିକରି ଯେତେବେଲେ କହିଲେ। କହିଲେ ବାବୁ, ହଁ, ହଁ। ସେ ଦ୍ୱାରିକା ନଗରୀରେ ସମସ୍ତେ ବାହାରି କରି ବାହାରି କରି ଗଲେ। ଯେତେବେଲେ ଯାଇଛନ୍, ହଁ, ହଁ। 50 କୋଶ ପର୍ଯ୍ୟନ୍ତ କକୁଆକେ ଖେଦିଥିଲେ। ଖେଦିଛ। କେତେ କୋଶ ବୋଲିଥିଲେ? କେତେ କୋଶ ବୋଲିଥିଲେ? 50 କୋଶ। 50 କୋଶ। ହଁ, ହଁ। ଯେତେବେଲେ 50 କୋଶ ପର୍ଯ୍ୟନ୍ତ ଖେଦିଛନ୍, ଆର୍ ବଲରାମ ଯେତେବେଲେ ଉପରକେ ଟିକେ ଦେଖି ଦେଇଛନ୍, ହଏ। ଏଇ ଜାଗାରେ କେନ୍ତା ହେଲା ଜାନିଛ? କେନ୍ତା ହେଇଛେ? ଆଗ ଆମର କହନ୍ତି ସାରଙ୍ଗପାଣି, ସେ ନୀଳକନ୍ଦରେ ମିଳିଲୁ ପୁଣି। ଆଗ ସେ ସ୍ଥାନରେ କଳ୍ପବଟ। ଆଚ୍ଛା, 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 ଆଚ୍ଛା। ଆଗ ସେ ବଟ ତଳରେ ଗୋ ଲୁପ୍ତ ହୋଇଗଲା। क्या बात है ମେଲା ଖଉ। ଆଗ ସେ ବଟ ତଳରେ ଗୋ ଲୁପ୍ତ ହୋଇଗଲା। ଆଚ୍ଛା, ଆଚ୍ଛା, ଆଚ୍ଛା। ବୁଝାଇ ଦେଲି ତୁରି ତ ପ୍ରାଣ ମିତ। ବୁଝାଇ ଦେଲି ତୁରି ତ। ଭଲ୍ ଲାଗୁଛେ। ଆଗୋ ଶୂନ୍ୟରୁ ଶବଦ ହେଲା ଗୋ ମାଇ, ଆଗୋ ଶୂନ୍ୟରୁ ଶବଦ ହେଲା ଗୋ ମାଇ, ଯୁଗ ଶେଷ ହେଲା ଗୋ ରାଧା ମାଇ। ଶୁଣିଲେ କ ବଲରାମ, ଆର ଶେଷ ନାଗ ରୂପ ଧାରଣ କରିଣ। ଆଗୋ ଶେଷ ନାଗ ରୂପ ଧାରଣ କରିଣ। ବୈକୁଣ୍ଠ ଗଲେ ଗୋ ମନ ପ୍ରାଣ ଧନ। ହରିବଂଶରେ ପ୍ରମାଣ। ଶୂନ୍ୟରୁ ଶବଦ ହେଲା, ଯୁଗ ଶେଷ ହେଲା ବୋଲିକରି ବାବୁ। ତ ସେ ଯୁଗ ଶେଷ ହେଲା ବୋଲିକରି ଯେତେବେଲେ ବଲରାମକୁ ଶବ୍ଦ ଶୁଭିଲା ବାବୁ, ବଲରାମ ସେ ଜାଗାରେ ଶେଷ ନାଗକେ ଧାରଣ କଲେ, ହଁ, ହଁ। ଏବଂ ବୈକୁଣ୍ଠକେ ଗମନ କଲେ। ଆଚ୍ଛା, ଆଚ୍ଛା। ହରିବଂଶରେ ପ୍ରମାଣ ଅଛି। ବେଶ। ଆର୍ ସେ କକୁଆ ପକ୍ଷୀଟା ସେ ନୀଳକନ୍ଦରେ ଯେନ୍ କଳ୍ପବଟ ଅଛି, ହଁ, ସେ କଳ୍ପବଟ ତଳରେ ଲୁପ୍ତ ଲୁପ୍ତ ହେଇଗଲା। ହେଲା କାଁ? ଇହାଦେ ହେଲା କାଁ ଗୋ ମାଉସୀ? ଜେନା ଲୋ ବହୁ। ୱା, ୱା। ଯେନ୍ଟା ପଚରେଇଥିଲ ହେଟା ଇହାଦେ ହେଲା କେଁ ବୋଲଛନ୍। ନନିଲା। ହେଲୋ। ବାବୁ ହେଲା ବୋଲଛନ୍। ହଁ, ହଁ। ହେ ଯଦୁବଂଶର କଥା ତାକର ଫେର୍ ପଚରାମି। ହଁ। ହେଲା ବୋଲଛନ୍। ହଁ। କିଛି ନାଇଁ ହେବାର ତାଲି। ନନୀ। ହଁ ଲୋ। ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୁଲି। କେଉଁ ବଣରେ ଯାଦବ ମଲେ ମତେ କହେବ ଖୁଲା ଖୁଲି। ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୁଲି। କେଉଁ ବଣରେ ଯାଦବ ମଲେ ମତେ କହେବ ଖୁଲା ଖୁଲି। ଆର୍ ଘୋର ବିପଦ ହେଲା ମାଧବ ମନେ ପାଇଲ ଖେଦ। ଆର୍ ବୀର ସମନେ ଗଲ କେନ୍ ବନ ଗୋ କହ ଏଥିର୍ ସମାଦ। ଆର୍ ବୀରସ ମନେ ବଲ କେନ୍ ବନେ ମା କହ ଏଥି ସମାଜ। ରଇଖିଆ, ସକାଲ ହେଲେ ପାଇଗଲାନ, ବୁଡ଼ବୁଡ଼ି ହେଲେ ହେତି କରିଛେ ରଇଖିଆ। ଆ, ବୁଡ଼ବୁଡ଼ି। ନନିଲା। ଯେତେବେଲେ ତାଙ୍କର ଯଦୁବଂଶ ଲୋକେ ସମସ୍ତେ ମରିଗଲେ, ଯାଇକରି କେନ୍ ଜଙ୍ଗଲ ମରିଥିଲେ? ହଁ। ଜଙ୍ଗଲର ନାଁ କହିଦେବେ। କହିଦେବେ। ନନୀ। ହଁ ଲୋ। ଆଉ ଗାଁରେ ଜଣେ ମରିଗଲେ କେନ୍ତା ଲାଗ୍ସି? ଗାଁଟା ସୁନସାନ ଲାଗି ଯାଏସି। ସତ୍ କଥା ଲୋ। ବାବୁ ଘରର ସବଂଶ ସମସ୍ତେ ନିପାତ ହେଇକିରି ମରିଗଲେ। ବାବୁକେ କେନ୍ତା ଲାଗିଥିବା? ଆଇ ଯେ। ବାବୁ ବେବି ଛଅ ଯଖା ପାଗଲ ହେଇକରି ତାପନେ କେନ୍ ଜଙ୍ଗଲକେ ପଲେଇଥିଲେ? ହଁ। ଯେ ସେ ଜଙ୍ଗଲର ନାଁ କହିଦେବେ। କହିବେ। ଆଗକେ କାଣା ହେଇଛେ ଜାନିଛ? କାଣା ଲୋ ବହୁ? ଆରେ କେଉଁ ବୃକ୍ଷର ମୂଲେ ଗୋ ବାବୁ ତୁମେ କଲ ଶୟନ, କେତେ ସମୟ ଜାରା ଶବର ମା ଚୋର କଲା ସନ୍ଧାନ। କେଉଁ ବୃକ୍ଷର ମୂଲେ ଗୋ ବାବୁ ତମେ କଲ ଶୟନ, କେତେ ସମୟ ଜାରା ଶବର ଗୋ ଚୋର କଲା ସନ୍ଧାନ। ନନିଲା। ହଁ ଲୋ। ଯେତେବେଲେ ବାବୁ ବିଚ୍ଛୁ ଯଖା ପାଗଲ ହେଇକରି ଜଙ୍ଗଲକେ ପଲେଇ ଗଲେ, ଯାଇକରି କେନ୍ ଗଛ ତଲେ ଶୋଇଥିଲେ? ଗଛର ନାଁ କହିଦେବେ। ହଁ। କେନ୍ ଦିଗାଡ଼କେ ମୁଡ୍ କରି କରି ଶୋଇଥିଲେ ଯେ କହିଦେବେ। କହିଦେବେ। କେନ୍ ଦିଗାଡ଼ୁ ପବନ ମାରୁଥିଲା ଯେ କହିଦେବେ। ହଁ। ଯେତେବେଲେ ଜାରା ଶବର ବାବୁକେ ଶର ମାରଲା, ହଁ, କେତେ ସମୟ ହେଇଥିଲା ଆର୍ ଶର ମାରିଥିଲା ଯେ କହିଦେବେ। ହଁ। ଦେଖ, ଦେଖ, ନାଇଁ ହେଲା କଥା ମାନେ ଦେଖୁଛୁ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆରେ ସେତିକି ବେଲେ ତମରି କରେ ଚକ୍ର ଥିଲା କି ନାଇଁ? କହେଠୁ ବଲେ ପୁରାଣ ମଧ୍ୟେ ମା କହ ମତେ ବୁଝାଇ। ଆରେ ସେତିକି ବେଲେ ତମରି କରେ ଚକ୍ର ଥିଲା କି ନାଇଁ? କହେଠୁ ବଲେ ପୁରାଣ ମଧ୍ୟେ ମା କହ ମତେ ବୁଝାଇ। ନନିଲା। ହ୍ୟାଲୋ। କୃଷ୍ଣଙ୍କର ପାଖେ ସଦାବେଲେ ଚକ୍ର ଥିସି, କଥା ସମସ୍ତେ ଜାନିଛନ୍। ହଏ। ନନୀ। ହ୍ୟାଲୋ। ଯେତେବେଲେ ଜାରା ଶବର ଶର ମାରଲା, ହଏ, ବାବୁର ପାଖେ ଚକ୍ର ଥିଲା କି ନାଇଁ ଥାଇ? ହଁ। ନନୀ। ହ୍ୟାଲୋ। ବାବୁର ପାଖେ ଚକ୍ର ଥିଲେ ସେ ଶରଟା ନାଇଁ ବାଜି ପାଇଥିତା। ଚକ୍ର କାହିଁ ଯାଇଥିଲା? ହଁ। ଯେ ବାବୁକେ ଶରଟା ବାଜିଦେଲା, ହଁ, ଯେ କହିଦେବେ, ଆର୍ ଏଟା କେନ୍ ପୁରାଣରେ ଅଛେ ଯେ କହିଦେବେ। ହଁ। ପତ୍ରେଇ ଆସ ତ। ଯେ ନାଗ ବାବୁ। ହଁ, ହଁ। ନନୀ। ଇଟା କେନ୍ ପୁରାଣରେ ଅଛେ ଯେ ବୁଝେଇ କରି କହିଦେବ। ଆମେ ଇଟା ଫେର୍ ନାଇଁ ଜାନିଥିଲୁ ଲାଗୁ ବୋଲତେ ରେ ବାବୁ। ହଁ। ନନିଲା। ହଁ ଲୋ। ବାବୁ ପରେ ତ୍ରିନାଥ କୃଷ୍ଣ। ଓଏ ତ। ସ୍ୱୟଂ କୃଷ୍ଣ ଭଗବାନ। କାଁ ହେଲା? ନାଇଁ ଜାନି ଇନକେ କାହିଁ ଆସିଛ? ମାମୁଁ ଘରକେ ଆଇଛୁ। ନନିଲା। ହଁ ଲୋ। କେନ୍ ତୁମର ମାମୁଁ ବଲ? ଚନ୍ଦ୍ରସେନା ମୋର ମାମୁଁ। ତୁମର ମାମୁଁ ଇନ ନାଇନ, ଗବେଷ୍ଟରେ ଅଛନ୍ ଯ ବଲ। ଓଏ। ହେ ବାଟେ ଆଇଲା ବେଲକେ ମତେ ଭେଟଲେ ଯ ଭଞ୍ଜା। ତୁମର ମାଉସୀ ଆର୍ ତୁମର ମାଇ ଏକଲା ଅଛନ୍ ଘରେ। ମୁଇଁ ତ ଗଗଷ୍ଟକେ ଯାଉଛେଁ, ତାକର ସାଙ୍ଗେ ତୁମେ ଥିବ ଯ ବୋଇଲେ ଯେ ଆମେ ଆଇଛୁଁ। ନନିଲା। ଚେତା କହେଲା ସୁରେ ମନ ନାଇଁ ରହେ ତୋର ଧନ ଜୀବନ ଟାନ୍ କରସୁ କେତେ। ଚେତା କହେଲା ସୁରେ ମନ ନାଇଁ ରହେ ତୋର ଧନ ଜୀବନ ଟାନ୍ କରସୁ କେତେ। ଆସବା କାଲ ଧରବା ବାଲ ପଡ଼ବୁ ଯମର ହାତେ। ହିଂସା କପଟଦାରୀ ଚୁରି ମନ ଭିତରେ ଅଛେ ପୁରି, ଠିକ୍ ରଖିଥା ସୋର। ଯେନ୍ତା ଆଇଛୁ ହେନ୍ତା ପଲାବୁ, ହେଜା ନାଇଁ ରହେ ତୋର। ବାଲ୍ମୀକି ମୁନି ସାରଳା ଦାସ, ବ୍ୟାସଦେବ ମୁନି ପକାଲେ ଫାସ୍। ଚେରମୂଲକେ ଭରି, ଶୁଣି ହେଇକରି ଭାଟି ବନାଲେ, ମଦ କଲେ ତିଆରି। ଯେନ୍ତା ମଦ ତିଆରି ହେଲା, ସଂସାର ଯାକର ମହକି ଗଲା, ପହଞ୍ଚି ପଡ଼ଲେ ଲୁକେ। କେ ପିଇଲା ବୁତଲେ ଶିଶରେ, କେ ପିଇଲା ଢୁକେ। ସନକ ଜନକ ଭୂଷଣ୍ଡ ପକ୍ଷୀ, ଉଦ୍ଧବ ଅଙ୍କୁର ନାରଦ ଦେଖି, ସେ ମଦକେ ଦେଇଥିଲେ ଚାଖି। ଥରେ ଦେଇଥିଲେ ଚାଖି ଯେ ନିଶା ଯୁଗ ଯୁଗ ନାଇଁ ଗଲା ଫାକି। ସେ ମଦକେ ପାସରି ଦେଲୁ, ମହୁଲି ମଦେ ଘାଟି ହେଲୁ। ଠିକ୍ ରଖିଥା ସୋର, ଯେନ୍ତା ଆଇଛୁ ହେନ୍ତା ପଲାବୁ। ହେଜା ନାଇଁ ରହେ ତୋର କି ପିନ୍ଧଲା ବସନ ବି ନାଇଁ ରହେ। ସେ ମଦ କେନ୍ଟା? ଯେନ୍ଟା କି ହରିର ରସ, ସେଟା ହଉଛେ ମଦ। ବାବୁ ମହୁଲି ଥି ଘାଟି ହେଇଛନ୍। କାନ୍ତରାକେ ଯାଇକରି ପାଉଚ ଗୁଟେ ପିଇ ଦେଇଥିବେ। ସତ୍ କଥା। କିବା ଗଞ୍ଜେଇ ଢୁକେ ପିଇ ଦେଇଥିବେ। ଆର୍ ଇନକେ ଆସିକରି ମୁଇଁ ନାଇଁ ଜାନି। ତମେ ନାଇଁ ଜାନି ଇନକେ କାହିଁ ଆଇଛ ପହଲା କହ। ଆମେ ମଦ ପିଉଛୁଁ। ବାଧ୍ୟ ମଦ ପିଉଛ। ଆମେ ଗଞ୍ଜେଇ ଖାଉଛୁଁ। ବାଧ୍ୟ। ଆମେ ଆଫୁ ଖାଉଛୁଁ। ଆମେ ମଦ ପିଇକରି ଆଇଛୁ। ଆମେ ଗଞ୍ଜେଇ ଖାଇକରି ଆଇଛୁ। ନିଶା ରାତି ଯେନ୍ କାଲେ ଆମର୍ ଘରକେ ଆଇଛ, ତୁମେ ବାଧ୍ୟ ମଦ ପିଇକରି ଆଇଛ। ପିଇକରି ଆଇଛ। ସାଇକେଲ ଛାପ ପିଇକରି ଆଇଛ କି ମିଟୁ ଛାପ? ଆମେ ମଦ ପିଇକରି ଆଇଛୁ। ସଖା, ମାଇ ଘରେ ଯେନ୍ତା ମହାଭାରତରୁ ପଦେ କହିଲେ, ଆମେ ବି ହେନ୍ତା ମହାଭାରତରୁ ପଦେ କହିଲେ। ଛାଡ଼ବିଲା। ଶୁଣ ଶୁଣ ସଭାଜନେ, ଝିମତି ଖେଲର କଥା। କୁରୁ ପାଣ୍ଡବ ଖେଲ ଖେଲାନୁ ହେଲେ ହରା ଜିତା। ପହଲା ଦୁସା ଆଇଲା ବେଗେ ରେ ରେ କାର କରି ରାଗେ। ଗରବ କରି ମନେ। ଯୁଧିଷ୍ଠିରକେ ପକାଲା ପିଛା ଛିତ୍ରି ପଡଲା ଥାନେ। ନିଜର ଦଲକେ ଦୁସା ଗଲା। ଦୁର୍ଯ୍ୟୋଧନ ଦେଖିକରି ଉସତ ହେଲା। ଭୀମ ପଡଲା ଉଠି। ଗୁଟେ ଗଦାଥି ଭୀମ ପିଲା ସବକୁ ଦେଲା କୁଟି। କର୍ଣ୍ଣ ଦୁସା ଦୁର୍ଯ୍ୟୋଧନ। ସବେ ହେଲେ ଅଚେତନ। ଯେତେ ଥିଲେ ଅତକା। ଗୁଟେ ଗଦାଥି ଭୀମ ପିଲା ସବକୁ କଲା ଛେତକା। କାହାକେ ଛେତକା କରବ? ମାମୁଁ ଘର ବୋଲିକରି ଆଇଛ। ହଁ। ମାଇ ବୋଲିକରି ସମ୍ମାନ। ତମେ ଗଲେ ତମେ ବି ଭଞ୍ଜା ବୋଲିକରି ସମ୍ମାନ ଦିଅ। ମାଇ ଛେତକା କରା ନାଇଁ ହେସି। ଛେତକା କରାଯାଏସି। ଆମର ଭଞ୍ଜା ନିଶାରାତି କାହିଁ ଆସବେ? ଆମର ଭଞ୍ଜା ନିଶାରାତି ନାଇଁ ଆସନ୍। ମାମୁଁ ଘରକେ ଆବାର ଗୁଟେ ଟାଇମ ଥିସି ଭାଇ। ଆମର ଭଞ୍ଜା ତ ଛୋଟେ ଅଛନ୍। ଭଞ୍ଜା ବୋଲି ଦେବ ମାନି ଯିବୁ। କବାଟ ଖୋଲି ଦେବୁ। ଯେନ୍ଟା ପଚରା ହେଇଛେ ଉତ୍ତର ଆସୁ ପହଲା। ଇଟା ଗୁଟେ ପ୍ରଶ୍ନ, ତମେ ଗୁଟେ ରାଧା, ଇଟା ଗୁଟେ ନାଇଁ, ନାଇଁ, ତୁମେ ଗୁଟେ ଢୁଲିଆ, ଏଟା ଗୁଟେ କୃଷ୍ଣ। କାନ୍ କୃଷ୍ଣ, କାନ୍ତା ଦେସନ୍ କୃଷ୍ଣ। ଠିକ୍ ଅଛେ ବୋଲ, ଶୁଣୁଥ ବୋଲ। ହଁ, ଶୁଭୁଛେ, ଆସୁ। ଯୁଦ୍ଧ କ୍ଷେତ୍ରକେ ଯାଇଥିବୁ। ହେତି ବି ଯୁଦ୍ଧ କରବାକେ ପଡ଼ବା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାଇଗୋ ମନେ ରଖ ତ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାଇଗୋ ମନେ ରଖ ତ, ପୂର୍ଣ୍ଣିମା ଦିନ ଅଟଇ, ଆଉ ସ୍ନାନ ଯୋଗ ଆଗୋ ନାରୀ ରାଜ। କ୍ୟା ବାତ ରେ ବୁଢ଼ୀ! ଆଉ ସ୍ନାନ ଯୋଗ ଆଗୋ ନାରୀ ରାଜ, କକୁଆକେ ଗଲୁ ମାରି ଯା ସୁନ୍ଦରୀ, କକୁଆକେ ଗଲୁ ମାରି। ଜ୍ୟେଷ୍ଠ ମାସର ବାବୁ ପୁନି ଦିନ ପଡ଼ିଥିଲା, ସଉରିବାର ହୋଇଥିଲା, ଶୁକ୍ରବାର ଦିନ ହେଇଥିଲା। ସେ ଦିନେ କକୁଆକେ ଯେତେବେଲେ ମାରି ଯାଇଛନ୍ ବାବୁ, ତୋର ବାଲିକେ କେରେ ଯାଇଥା। କେନ୍ ବନକେ ଯାଇଥିଲ ବୋଲୁଥିଲେ ପହେଲା। କେନ୍ ବନେ ମରିଥିଲ ବୋଲୁଥିଲେ। ଆଗୋ ସେ ବନର ନାମ ସାନ୍ତରା ବନ, ଆରେ ସାତ ଯଦୁ ବଂଶ ହେଲେ ନିଧନ। ଆଗୋ ସେ ବନର ନାମ ସାନ୍ତରା ବନ, ସାତ ଯଦୁ ବଂଶ ହେଲେ ନିଧନ। ଆଗୋ କାଦମ୍ବରୀ ରସ ଖାଇ ଆପଣା ମଧ୍ୟରେ ହଣାହଣି ହେଲେ। ଆଗୋ ଆପଣା ମଧ୍ୟରେ ହଣାହଣି ହେଲେ, ସମସ୍ତେ ମରିଲେ ତହିଁ ସେ ନାଗୁରି, ସମସ୍ତେ ମରିଲେ ତହିଁ। ବନର ନାମ ହଉଛେ ଶାନ୍ତ ରାବଣ। ସେ ଶାନ୍ତ ରାବଣକେ ଯେତେବେଲେ ପଲେଇ ଯାଇଛନ୍ ବାବୁ, ସେ ବନ ହଉଛେ ଗୁଟେ ଏନ୍ତା ବନ, ଯେ ବି ପଶିଯିବା, ଭାଇ ଭାଇକେ ଚିହ୍ନି ନି ପାରେ, ଚିହ୍ନି ନି ପାରେ। ବାପା ପୁଅକେ ଚିହ୍ନି ନି ପାରେ, ଚିହ୍ନି ନି ପାରେ। ପୁଅ ବାପାକେ ଚିହ୍ନି ନି ପାରେ। ଚିହ୍ନି ନି ପାରେ। ତ ସେ କଦମ୍ବରୀ ରସକେ, ହଁ, ହଁ। ସେ କଦମ୍ବ ବୃକ୍ଷ ଥିଲା, ହଁ। ସେ କଦମ୍ବ ବୃକ୍ଷ କକୁଆ ପକ୍ଷୀ ଭଳିଆ ଦିଶୁଥିଲା। ଦିଶୁଥିଲା। ଇଟା ସେ କକୁଆ ପକ୍ଷୀ ଭଳିଆ ସେ ଗଉଡ଼ମାନେ କାଣା କଲେ? ହଁ। ଯେ ଯେନ୍ ମୁସଲ ଧରିଥିଲା, ହଁ। ସେ ମୁସଲରେ ଯେତେବେଲେ ସେ ଗଛକେ ପିଟି ଦେଲେ, ପିଟି ଦେଲେ। ସେ ଗଛରୁ କାଣା ବାହାରିବା? ଆର୍ କାଣା ବାହାରିବା? କ୍ଷୀର ବାହାରିବା। କ୍ଷୀର ବାହାରିଲା। ବେଶ। ସେ କ୍ଷୀରକେ ଯେତେବେଲେ ପାନ କଲେ ବାବୁ, ହଁ, ହଁ। ସମସ୍ତେ ମତୁଆଳା ହେଇଗଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଜିକାଲି କଲି ଯୁଗେ ଦେଖିବୁ ଯେନ୍ତା, ହଏ। ପାଉଚ୍ ଯଦି ଗୁଟେ କି ଯୁଡ଼େ ପିଇ ଦେଲେ କେନ୍ତା ନିଶା ଘାରି ଆସେ। ଜଲି ଫୁଲ ତିନ୍ ତିନ୍ଟା, ମଲି ଫୁଲ ଚାର୍ ଚାର୍, ଲାଗମା କାଚା ଲଗ ବୁଲଛ। ସେନ୍ତା କାଦମ୍ବରୀ ରସ ଯେତେବେଲେ ପାନ କରିଦେଲେ, ନିଶା ଛାଡ଼ି ଗଲେ। ନିଶା ହେଇଗଲା ଯେତେବେଲେ, ହଁ, ହଁ। ବାପା ପୁଅକେ ଚିହ୍ନି ନାଇଁ ପାରଲା, ହଏ। ପୁଅ ବାପାକେ ଚିହ୍ନି ନାଇଁ ପାରଲା, ଭାଇ ଭାଇକେ ଚିହ୍ନି ନାଇଁ ପାରଲା ବାବୁ। ନିଜର ନିଜର ଭିତରେ ହଣା ପୂଜା ହେଇକରି ସେନେ ସେ ଜାଗାରେ ମରିଗଲେ। ସବେ ମରିଗଲେ। ତାପରେ ଭଗବାନ କାଁ ବୋଇଲେ ଜାଣିଛ? ହଏ। ଯଦି ଆର୍ କିଏ କେନ ଅଛେ ରେ ଚକ୍ର, ତୁଇ ଯା ଯେ କାଟି ଦେ। ବେଶ। ଜଣେ ଥିବା ଯେ କାଁ କରବା ଏ ସଂସାର ଥିବେ। ବେଶ, ବେଶ। ଆର୍ କେନ୍ତା କଲେ? କେନ୍ତା କଲେ? ଆଗୋ ସର୍ବଶେଷରେ ପ୍ରଦ୍ୟୁମ୍ନ ଆସିଲା, ଚକ୍ର ପେଶିଲି ତା ଶିର କାଟିଲା। ଆଗୋ ସର୍ବଶେଷରେ ପ୍ରଦ୍ୟୁମ୍ନ ଆସିଲା, ଚକ୍ର ପେଶିଲି ତା ଶିର କାଟିଲା। ଆଚ୍ଛା, ଆଚ୍ଛା। ଆଗୋ ସର୍ବଶେଷରେ ପ୍ରଦ୍ୟୁମ୍ନ ଆସିଲା, ଚକ୍ର ପେଶିଲି ତା ଶିର କାଟିଲା। ହଁ, ହଁ। ଶୁଣ ଗୋ ନାରୀ ରତନ, ସେ ବନ ତେଜିଣ ଅନ୍ୟ ବନ ଗଲି। ଆଚ୍ଛା, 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 ଆଚ୍ଛା। ଆଗୋ ସେ ବନ ତେଜିଣ ଅନ୍ୟ ବନ ଗଲି। ଚକ୍ର କେନ୍ତା ନି ଥାଇ ତୁମର ହାତ ତୁମର ପାଖେ କାହିଁ ନି ଥାଇ ବୋଇଲେ? ଆଗୋ ସେ ବନ ତେଜିଣ ଅନ୍ୟ ବନ ଗଲି। ହଁ, ହଁ। ଚକ୍ର ନଥିଲା ମୋର କର ନାରୀ ବର। ଚକ୍ର ଗଲା ବୈକୁଣ୍ଠପୁର। ଚକ୍ରକେ ଯେତେବେଲେ ଆଦେଶ ଦେଇଦେଲେ ଭଗବାନ, ହଏ। ସିଆଡ଼ୁ ପ୍ରଦ୍ୟୁମ୍ନ ଆସୁଛେ ବାବୁ। ବେଶ, ବେଶ। ପ୍ରଦ୍ୟୁମ୍ନର ମୁଡ଼କି କାଟି କାଟିଦେଲା। ଆର୍ ଚକ୍ର କେନକେ ପଲାଲା? ଆର୍ କାଁ କରବା, ମୁଇଁ ତ ମନୁଷ ମାରିଦେଲି ବୋଇଲା। ଆଜି ମୁଇଁ ମନୁଷ ମାରିଦେଲି। ବେଶ। ପାପ କାମ କରିଦେଲି। ହଁ, ହଁ। ମୁଇଁ ଆର୍ ହାତକେ ନାଇଁ ଯାଏନା ବୋଇଲା। ହଁ, ହଁ। ଆର୍ ସିଧା ବୈକୁଣ୍ଠକେ ପଲେଇଗଲା। ବେଶ, ତମର ଚକ୍ର ଥିଲା କି ନାଇଁ ଥିଲା, ତମର ପାଖେ ବୁଲୁଥିଲା କାଏଁ ଯେ, ଶୁନୁ। ତାପରେ ଭଗବାନ ସେ ବନ ତେଜିଣ ଅନ୍ୟ ବନ ଗଲି। ବେଶ, ବେଶ। ଗାଁ ଥି ଜଣେ ମରିଗଲେ କେନ୍ତା ଲାଗ୍ସି? ଶୂନ ସାଇନ୍ ଲାଗ୍ସି। ଯଦି ସାରା ଯଦୁବଂଶ ମରି ଯାଇଛନ୍, ହଁ, ହଁ। ଭଗବାନକୁ କେନ୍ତା ଲାଗିଥିବ? ଏ ବା, ପୁରା ମନ ଦୁଃଖ ଲାଗବା। ତ ଯେତେବେଲେ ଅନ୍ୟ ବନ ପଲେଇଗଲେ, ସେ ବନର ନାଁ କାଣା? କାଣା ଥିଲା? ଆଗୋ ସେ ବନର ନାମ ସୁରସ ବନ, ମୁଇଁ ଶିଆଳି ଲତାରେ କଲି ଶୟନ। ଆଗୋ ସେ ବନର ନାମ ସୁରେଶ ବନ, ଶିଆଳି ଲତାରେ କଲି ଶୟନ। ମୁଇଁ ପୂର୍ବ ଆଡ଼େ ମୁଣ୍ଡ କଲି, ଆର୍ ଦକ୍ଷିଣ ଦିଗରୁ ପବନ ମାରଇ, ଆଗୋ ଦକ୍ଷିଣ ଦିଗରୁ ପବନ ଆସଇ। ଚିନ୍ତାରେ ହେଲି ମୁଇଁ ଭାରି ସୁନାଗୁରି। ଚିନ୍ତାରେ ହେଲି ମୁଇଁ ଭାରି। ସେ ବନର ନାମ ହଉଛେ ସୁରେଶ ବନ। ସଖା, ସେ ସୁରେଶ ବନକେ ଭଗବାନ ପଲେଇ ଗଲେ। ଆର୍ ଶିଆଳି ଲତା ବୋଇଲେ ଗୁଟେ ଲହ। ହଁ, ହଁ। ସେ ଲହ କେନ୍ ଗଛେ ଲାଗିଥିଲା ଜାନିଛ? କେନ୍ ଗଛେ ଲାଗିଥିଲା? ଅଶ୍ୱତ୍ଥ। ଅଶ୍ୱତ୍ଥ ବୋଇଲେ ହେଇ ନି ପାରେ। ସେଟା କାଁ ଗଛ ଓଡ଼ିଆ ଥି କହ, ଆମେ ଇଂଲିଶ ପଢ଼ିନି। ସେଟା ହଉଛେ ପିପଲ ଗଛ। ଓହୋ। ପିପଲ ଗଛରେ ସେ ଲହ ଲାଗିଥିଲା। ଲାଗିଥିଲା। ସେ ଲହରେ ଭଗବାନ ଯେତେବେଲେ ଶୟନ କରିଛନ୍, ହଁ, ହଁ। ତାଙ୍କର ଯଦୁବଂଶର କଥା ଭାବୁଛନ୍, ହଏ। ଚିନ୍ତା କରୁଛନ୍, ହଁ। ଆଜି ମୁଇଁ ନିଜେ ମୋର ଯଦୁବଂଶକେ ମାରିଦେଲି, ମୁଇଁ କେଡ଼େ ଅପରାଧ କାମଟେ ନାଇଁ କଲି, ଆହା। ବୋଲିକରି ଯେତେବେଲେ ଶୟନ କରିଛନ୍, ଚିନ୍ତାରେ ଘାରି ହଉଛନ୍। ହଁ, ହଁ। ଇ ସମୟକେ କେନ୍ତା ହେଲା? କେନ୍ତା ହେଇଛେ? ଆଗୋ ରାତ୍ର ହେବାକୁ ଚାରି ଦଣ୍ଡ ବାକି ଥିଲା, ଆର୍ ସେ ସ୍ଥାନେ ଶବର ଆସି ମିଳିଲା। ସେନେ କେତେ ଟାଇମ ହେଇଥିଲା, ଶବର ଯେନ୍ ମାରିଥିଲା ବୋଲୁଥିଲେ। ବୋଲୁଥିଲେ। ସେନେ ଘଣ୍ଟା ଉଲା ହେଇଥିଲା? କାନ୍ଥ ଘଣ୍ଟା, କାନ୍ଥ ଘଣ୍ଟା। କେତେ ସମିଆ ହେଇଥିଲା ବୋଇଲୁ ଆମେ, ଘଣ୍ଟା ହୁଲା ହେଇଛେ ବୋଲଛୁଁ ବେଲ୍। ଆଗୋ ରାତ୍ର ହେବାକୁ ଚାରି ଦଣ୍ଡ ବାକି ଥିଲା। ମାତ୍ର। 4 ଘଣ୍ଟା ବାକି ଥିଲା ରାତ ହେବାର ଲାଗି ଆର। ଆଗୋ ସେ ସ୍ଥାନେ ଶବର ଆସି ମିଳିଲା। ଆଗୋ ମୃଗ ପ୍ରାୟ ଭାବି ମତେ, ଆର୍ ଫିରିକା ଧନୁରେ ନାରାଜ ପୁରାଇ। ଆଚ୍ଛା, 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 ଆଚ୍ଛା। ଆଗୋ ଫିରିକା ଧନୁରେ ନାରାଜ ପୁରାଇ, ବିନ୍ଧିଲା ଅତି ତୁରିତେ ଗୋ ସଜନୀ। ବିଷାଦ ଗତେ। ଏ ସମୟକେ ଶବର ଯେତେବେଲେ ବାବୁ ମୃଗ ମାରି ଯାଇଛେ। ଆଚ୍ଛା। ସକାଲୁ ରାତ ହେବାକେ ଗଲାନ। ହଁ, ହଁ। ରାତ ହେବା ଲାଗି 4 ଘଣ୍ଟା ବାକି ଅଛେ। ଆସି ଆସିକରି ସେ ସୁରେଶ ବନକେ ପହଞ୍ଚି ଗଲା। ପହଞ୍ଚି ଯାଇଛେ। ଦେଖିଦେଲେ ଯେ ଶିଆଲି ଭନା ଭିତରେ ଭଗବାନ ତାଙ୍କର ବାମ ଗୋଡ଼କେ ଛନ୍ଦି ଦେଇଛନ୍। ଆର୍ ଯେତେବେଲେ ଯଦୁବଂଶର କଥା ଚିନ୍ତାରେ ଘାରି ହଉଛନ୍। ହଏ। ଇ ସମୟକେ କାଁ ବୋଲଛେ ଶବର? କାଁ ବୋଲଛେ? ଆରେ ମୃଗ, ହଏ। ତୋତେ ମୁଇଁ ନୁରି ନୁରି ସକାଲୁ ଏତେ ବେଲ ବୁଡ଼ି ଗଲା। ବେଲ ବୁଡ଼ି ଗଲାନ। ତୁଇ ଆସିକରି ଶିଆଲ ଭନା ଭିତରେ ଲୁକିଛୁ। ଆଜ୍ କାହିଁ ଯିବୁ? ଆଜ୍ କାହିଁ ଯିବୁ? ମତେ ନାଇଁ ଦେଖବାର ବୋଲୁଛୁ। ହଏ। ଆର୍ ଦୁହି କାନକେ ପଟ, ପଟ, ପଟ ପିଟୁଛୁ କାଁ ବେଲେ ବାବୁ। ହଁ, ହଁ। ଆର୍ ଫିରିକା ଧନୁରେ ଯେତେବେଲେ ନାରାଜ ଶରକେ ଲଗେଇକରି ବିନ୍ଧି ଦେଲା, ହଁ, ହଁ। ଭଗବାନଙ୍କର ପାଦେ ବାଜିଗଲା। କେନ୍ ପାଦେ ବାଜଲା? ପାଦ ତ ପାଦ। ନାଇଁ, ନାଇଁ, ପାଦ ବୋଲେ? ହେନ୍ତା? ହଁ, ହଁ। ଏ, ଡେବ୍ରିଟା କି? ଆଗ ବାମ ପାଦର କନିଷ୍ଠା ଅଙ୍ଗୁଲି। ବାମ ବୋଲେ? ଡେବ୍ରି ଗୋଡ଼। ହଁ, ମତେ ଓଡ଼ିଆ ଥି କହ, ମୁଁ ତ ଇଂଲିଶ ନି ପଢ଼ିକେ। ସମ୍ବଲପୁରୀ ଥି ବୋଲ। ଆଗ ବାମ ପାଦର କନିଷ୍ଠା ଅଙ୍ଗୁଲି, ସରମ ନ ଲାଗେ ନବ ଛଇଲି। ଆଗ ନିଦ୍ରା ଭାଙ୍ଗିଗଲା ମୋର, ଜାରା ଶବରକୁ ଆଦେଶ ବିହିଲି। ମୁଇଁ ଜାରା ଶବରକୁ ଆଦେଶ ବିହିଲି, ଯାଅ ତୁ ହସ୍ତିନାପୁରରେ ଶବର। ଆଣିବୁ ପଣ୍ଡୁ କୁମର। ବାମ ପାଦର କନିଷ୍ଠ ଅଙ୍ଗୁଲି, ହଁ, ହଁ। ସରମ ନ ଲାଗେ ନବ ଛଇଲି। ବେଶ। ଯେତେବେଲେ ବାମ ପାଦ ଯାଇକରି ସେ ଶରଟା ବାଜିଗଲା, ହଁ। ଭଗବାନ ଚିତ୍କାର କରିଦେଲେ। ଚିତ୍କାର ବୋଲେ? ରଡ଼ି ଦେଲେ ବୋ ବେଟା, ହେଟା ବି ସହଜ କଥା କେବେ ତୁଇ ନି ଜାନବାର ବୋଇଲେ। ବୋଲେ କିଏ ଏଡ଼େ କାମଟେ କରିଦେଲା ଗା ବୋଲି? ଯେତେବେଲେ କିଏ ଏଡ଼େ କାମଟେ, କେନ ରାଧମ ଏଡ଼େ କାମଟେ କରିଦେଲା ବୋଲିକରି ଭଗବାନ ରଡ଼ି ଦେଲେ, ହଁ। ସେ ଜାଗାରେ ଶବର ବୁଢ଼ା, ଶବର ସେ ଜାଗାକେ ପ୍ରବେଶ କଲା ବା। ଆଚ୍ଛା, ତ ଦୌଡ଼ି ଦୌଡ଼ି ପଲେଇ ଦୌଡ଼ି ଦୌଡ଼ି ପଲେଇ ଆଇଲେ ବା, କେନ୍ତା ଆବାଜ ହେଲା ଗା ବୋଇଲା। ହଁ, ହଁ। ଯେତେବେଲେ ପଲେଇ ଆସଲା, ଦେଖିଦେଲା ଯେ କୃଷ୍ଣ ଭଗବାନ। ହେ ପ୍ରଭୁ ବୋଇଲା। ହେ ପ୍ରଭୁ, ମୁଇଁ ଭୁଲ କରିଦେଇଛେ। ମତେ ମାରବ ବୋଇଲେ ମାର। ମାରି ଦିଅ ପ୍ରଭୁ, କି ତାରବ ବୋଇଲେ ତାରବ ବୋଇଲେ ତାର। ସେ ଜାଗାରେ ଭଗବାନ ବୋଇଲେ, ତୁଇ ଭୁଲ ନାଇଁ କରି ରେ ବାବୁ। ତୁଇ ଭଲ କାମ କରିଛୁ। ତୁଇ ଭଲ କାମ କରିଛୁ। ସୋର କରୁଛୁ। ତତେ ଯେନ୍ ତ୍ରେତୟା ଯୁଗ ବର ଦେଇଥିଲି। ମୁଇଁ ଯେନ୍ ରାମ ହେଇଥିଲି। ହଁ, ହଁ। ତୁଇ ଯେନ୍ ଅଙ୍ଗଦ ହେଇଥିଲୁ। ତୋର ବାପାକେ ଯେନ୍ ମୁଇଁ ଲୁକି ଲୁକି ବାଲିକେ ଯେନ୍ ମାରିଥିଲି। ହଁ, ହଁ। ତୁଇ ତାର ପରେ ବାବୁ ଯେନ୍ ବର ଦେଇଥିଲି, ଇ ଦ୍ୱାପର ଯୁଗେ ଏଟା ତୁଇ ମତେ ମାରିଛୁ। ହଁ, ହଁ। ଆର୍ ତୁଇ ଭୁଲ ନାଇଁ କରି, ତୁଇ ଭଲ କାମ କରିଛୁ। ତୁଇ ଇନେ ଆର୍ ଡେରି ନାଇଁ କରନ। ତୁଇ ଇନେ ଆର୍ ଡେରି ନାଇଁ କରନ। ତୁଇ ଜଲଦି ଯା ତ। ବେଶ। ସେ ପଞ୍ଚୁ ପାଣ୍ଡବକେ, ମୋର ସଖା ଅର୍ଜୁନକେ ଟିକେ ଡାକି ଆନବୁ ବୋଇଲେ ବାବୁ। ଯେତେବେଲେ ଶବର ବୁଢ଼ା ଯାଇକରି, ହଁ, ହଁ। ଯୁଧିଷ୍ଠିରକେ କହିକରି, ପଞ୍ଚୁ ପାଣ୍ଡବ ଅର୍ଜୁନ ସଖାକେ ଡାକି ଆନଲା ବାବୁ। ସେ ଜାଗାରେ କେନ୍ତା ହେଇଛେ ଜାନିଛ? କାଁ କେନ୍ତା ହେଇଛେ? ଆଗୋ ସକାଳେ ଆସିଲେ ବୀର ଅର୍ଜୁନ, ଆର୍ ଧନୁ ବୋଲେ କଲା କଲି ହରଣ। ଆଗୋ ସକାଳେ ଆସିଲେ ବୀର ଅର୍ଜୁନ, ଧନୁ ଭୁଲେ କଲି କଲା ହରଣ, ପରାଣ ଛାଡ଼ିଲା ମୋର। ଆହା। ବାବୁ, ଆର୍ ଅର୍ଜୁନ ବୀର ଯେ ମୁଖାଗ୍ନି ଦେଲେ। क्या बात! ଦେଖ ହରିବଂଶ ଠାର ନାରୀବର। ଅଛି ସପ୍ତମ ଖଣ୍ଡର। ଯେତେବେଲେ ଅର୍ଜୁନ ପଲେଇ ଆଇଲା, ହଁ। କାଁ ବୋଇଲେ ଯୁଧିଷ୍ଠିର ଜାନିଛ? କାଁ ବୋଇଲେ? ଏ ବାବୁ, ତୁଇ ଯଦି ତୋର ସଖା କୃଷ୍ଣର ପାଖକେ ଯାଉଛୁ, ଛୁଆଛୁଇ ନାଇଁ କରବୁ। ଛି ଦେଲେ କାଁ ହେବା ଯେ ବୋଇଲେ। ହଏ। ତ ସେ ଜାଗାରେ କାଁ ବୋଇଲେ? କାଁ ବୋଇଲେ? ତୋର ସବୁ କଲା ନେଇକରି ବେଶ, ବେଶ। ପଲେଇ ଯିବେ ବୋଇଲେ। ହଁ, ହଁ। ତ ଯେତେବେଲେ ଅର୍ଜୁନ ଆସିଥିଲେ, ହଏ। ଭଗବାନ ଯେତେବେଲେ ସଖା, ହଏ। ମୋର ପାଦରୁ ଶର ଟିକେ କାଢ଼ି ଦିଅ ବୋଲିଥିଲେ ବାବୁ। ସେ ଜାଗାରେ ଅର୍ଜୁନ ବୋଲିଥିଲେ, ନାଇଁ, ନାଇଁ ସଖା, ମୁଇଁ ତୁମର ଶରଟା କାଢ଼ି ନାଇଁ ପାରେ। ମୋର ବଡ଼ ଭାଇ, ମୋର ବଡ଼ ଭାଇ ଯୁଧିଷ୍ଠିର ମତେ ମନା କରିଛନ୍। ତମକେ ଛିବାର ଲାଗି। ତମକୁ ଛିବାର ଲାଗି ମତେ ମନା କରିଛନ୍। ହଁ, ହଁ। ତମକୁ ମୁଇଁ ଛୁଇଁ ନାଇଁ ପାରେ କି ତୁମର ଶରଟା କାଢ଼ି ନାଇଁ କାଢ଼ି ନାଇଁ ପାରେ। ସେ ଜାଗାରେ ଭଗବାନ ଟିକେ ରାଗି ଗଲେ। ରାଗି ଗଲେ, କାଁ ବୋଇଲେ? ତୁମର ଲାଗି ମୁଇଁ କେନ୍ କାମ ନାଇଁ କରି ଓ ସଖା? ବେଶ, ତୁମର କେନ୍ ବିପଦରେ ମୁଇଁ ସାହାଯ୍ୟ ନାଇଁ ହେଇ? ନାଇଁ ହେଇ। ତମକୁ ଆର୍ କେନ୍ତା କାମ କଲେ ଯାଇକରି ହେବା? ଲାଷ୍ଟକେ ମୁଇଁ ତୁମର ଲାଗି ବୋଲିକରି ମହାଭାରତ ଯୁଦ୍ଧରେ ସାରଥି ସାଜିଲି ତୁମର ଲାଗି ବୋଲିକରି। ତୁମର ହଲିଆ ହେଇଥିଲି ମୁଇଁ। ତୁମର ହଲିଆ ହେଇଥିଲି। ବେଶ। ଆର୍ ଆଜି ମତେ ବିପଦ ପଡ଼ିଛେ, ସର ଟିକେ କାଢ଼ି ଦିଅ ବୋଲଛେ, ନାଇଁ କାଢ଼ି ବୋଲୁଛ। ଠିକ୍ ଅଛେ, ନାଇଁ ଝିଅ। ହେ ତୁମର ଧନୁତି ଟିକେ ଠେଲେ ଛି ଦିଅ ବୋଇଲେ ବାବୁ। ହଁ, ହଁ। ଯେତେବେଲେ ସେ ଗାଣ୍ଡିବ ଧନୁକେ ଅର୍ଜୁନ ଲମ୍ବେଇ କରି ଛୁଇଁ ଦେଲେ ବାବୁ, ହଁ, ହଁ। ଭଗବାନ ତାଙ୍କର କଲାଟା ନେଇକରି ସେ ଜାଗାରେ ସେ ଜାଗାରେ ମରିଗଲେ। ଆହା। ହରିବଂଶରେ ପ୍ରମାଣ ଅଛି। ବେଶ। ହେଲା କା ବୋଲ? ସେନ ମରିଗଲେ ବୋଲ। ସେନୁ? ସେନ ଭଗବାନ ମରିଗଲେ ବୋଲ। ମରିଗଲେ। ଯେନ୍ ଆରେ ବହୁ। ୱା, ୱା। କହୁଛନ୍ ଯେ ସେନ ପରେ ଭଗବାନ ମରିଗଲେ ବୋଲଛନ୍। ହଁ। ନନିଲା। ହ୍ୟାଲୋ। ବାବୁ ବେଲେ ମୋର ଯଦୁବଂଶ ଲୁକେ କାଦମ୍ବରୀ ରସ ପିଇଲେ। ହଁ। ଆରେ ଶାନ୍ତ ରାବଣ ହନା କଟା ବଛା ହେଇକରି ତାକର ତାକର ମଲେ ବୋଇଲି। ହଁ। ଆଉ ମୁଇଁ ଯାଇକରି ସୁରେଶ ବନେ ଶିଆଲି ଲତା ତଲେ ମଲି ବୋଇଲି। ହଁ, ହଁ। ନନୀ, ହ୍ୟାଲୋ। ହେଲା ବୋଲୁଛନ୍। ହଁ। ହେ ମଲା ବେଲର କଥା ପଚରାମି। ହଁ। ହେଲା ବୋଲୁଛନ୍। ଦେଖବ। କିଛି ନାଇଁ ହେବାର ତାଲେ, ମଲା ବେଲର କଥା ଫେର ପଚରାମି। ହେଲା ବୋଲୁଛ। ନନୀ। ମଲା ଲୋକମାନେ କାଣା ସିରପା। ତୁମାର ମୃତ୍ୟୁ ସମୟର କଥା, ତୁମାର ମୃତ୍ୟୁ ସମୟର କଥା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ତୁମାର ମୃତ୍ୟୁ ସମୟର କଥା, ତୁମାର ମୃତ୍ୟୁ ସମୟର କଥା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ମତେ ବୁଝାଇବ ସେ କଥାଟା, ମତେ ବୁଝାଇବ ସେ କଥାଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନନିଲା। ହ୍ୟାଲୋ। ଏ କେଉଁ ପରୀ ତମକୁ ନେଲେ, କିଏ କିଏ ବୁଝିଥିଲେ ଗୋ, କିଏ କିଏ ବୁଝିଥିଲେ? କେଉଁ ପରୀ ତମକୁ ନେଲେ, କିଏ କିଏ ବୁଝିଥିଲେ ଗୋ, କିଏ କିଏ ବୁଝିଥିଲେ? ମତେ କହେବ ତାଙ୍କର ନାଁଟା, ମତେ କହେବ ତାଙ୍କର ନାଁଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନନିଲା। ହଁ ଲୋ। ବାବୁକେ ଯେତେବେଲେ ବୋହି କରି ନେଲେ, କେତେ ଜଣ ବୋହି କରି ନେଇଥିଲେ? ହଁ। ନନୀ, ହଁ ଲୋ। କେତେ ଜଣ ବୋହି କରି ନେଇଥିଲେ ଯେ କହିଦେବେ? କହିଦେବେ। ସେମାନଙ୍କର ନାଁ କାଁ କାଁ ନା ଯେ କହିଦେବେ। ହଁ। ଆଗକେ କାଣା ହେଇଛେ ଜାନିଛ? କାଁ ଲୋ ବହୁ? ଆରେ କେଉଁ ନଦୀ ପରେ ନେଇ ତମକୁ ରଖିଲେ ମାଧଇ ଗୋ, ତମକୁ ରଖିଲେ ମାଧଇ। କେଉଁ ନଦୀ ପରେ ନେଇ ତମକୁ ରଖିଲେ ମାଧଇ ଗୋ, ତମକୁ ରଖିଲେ ମାଧଇ। କେଉଁ କାଠେ ଜାଳିଲେ ପିଣ୍ଡଟା, କେଉଁ କାଠେ ଜାଳିଲେ ପିଣ୍ଡଟା ଗୋ କାହ୍ନୁ। ବାବୁକେ ଯେତେବେଲେ ବୋହି କରି ନେଲେ, ହଏ, ହଏ। ଯାଇକରି କେନ୍ ନଦୀ ରଖିଥିଲେ? ହଁ। ସେ ନଦୀର ନାଁ କହିଦେବେ। କହିଦେବେ। କାଏଁ କାଠେ ସେ ବିଣ୍ଡକେ ପୁଡ଼େଇଥିଲେ ଯେ? ହଁ। କାଠର ନାଁ କହିଦେବେ। ହଁ। ନନୀ, ହଁ ଲୋ। କେତେ ଭାର କାଠ ଲାଗିଥିଲା? ହଁ। କେତେ ଘି ଟିନ୍ ଲାଗିଥିଲା? ହଁ। ମୁଖା ଅଗ୍ନି କେ ଦେଇଥିଲା? ହଁ। ସବୁ ଗୁଟେ ଗୁଟେ କରି କହିଦେବେ। କହିଦେବେ। ଆଗକେ କାଣା ହେଇଛେ ଜାନିଛ? କାଣା ଲୋ ବହୁ? ଏ କେତେ ଦିନ ଦାହ କଲେ, ଇ କଥା କହେବ ଭଲେ ମା, ଇ କଥା କହେବ ଭଲେ। ଏ କେତେ ଦିନ ଦାହ କଲେ, ଇ କଥା କହେବ ଭଲେ ଗୋ, ଇ କଥା କହେବ ଭଲେ। ମତେ କହିଦେବ ଗୁଟା ଗୁଟା, ମତେ କହିଦେବ ଗୁଟା ଗୁଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନନୀ ଲୋ। ହ୍ୟାଲୋ। ତାକର ପିଣ୍ଡକେ ଯେନ୍ ପୁଡ଼େଇଥିଲେ, ହେ, ହେ। କେତେ ଦିନ ପୁଡ଼େଇଥିଲେ ଯେ କହିଦେବେ। କହିଦେବେ। ଆଗକେ କାଣା ହେଇଛେ ଜାନିଛ? ହ୍ୟାଲୋ। ଏ ପିଣ୍ଡ ପୁଡ଼ିଲା କି ନାଇଁ, ହେ ପ୍ରଭୁ ନୀଳ ମାଧଇ ଗୋ, ହେ ପ୍ରଭୁ ନୀଳ ମାଧଇ। ଏ ପିଣ୍ଡ ପୁଡ଼ିଲା କି ନାଇଁ, ହେ ପ୍ରଭୁ ନୀଳ ମାଧଇ ଗୋ, ହେ ପ୍ରଭୁ ନୀଳ ମାଧଇ। ତମକୁ ପଚାରେ କିରଟିର ବେଟା, ତମକୁ ପଚାରେ କିରଟିର ବେଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନନୀ ଲୋ। ପିଣ୍ଡ କେତେ ଦିନ ପୁଡ଼ଲା? ହଏ, ହଏ। ସେ ପିଣ୍ଡ ପୁଡ଼ଲା କି ନାଇଁ ପୁଡ଼ଲା? ହଁ। ନାଇଁ ପୁଡ଼ି ବୋଇଲେ ବି କହିଦେବେ। କହିଦେବେ। ପୁଡ଼ଲା ବୋଇଲେ ବି କହିଦେବେ। କହିଦେବେ। ଯଦି ପୁଡ଼ଲା, କେତେ ଦିନ ପୁଡ଼ଲା ଯେ କହିଦେବେ। ହଁ। ଆଉ ଇଟା କେନ୍ ପୁରାଣରେ ଅଛେ? ହଁ। ପତ୍ରେଇ ଆସ ତ। ଯେନା ଗୋ ବାବୁ, ଇଟା କେନ୍ ପୁରାଣରେ ଅଛେ ଯେ ବୁଝେଇ କରି କହିଦେବ। ମା ମାନେ, ମାଉସୀ ମାନେ, ଦଦା ମାନେ, ଭାଇ ମାନେ ଯେତେ ଅଛନ୍ ସେମାନେ ବୁଝେଇ। ନାଇଁ, ନାଇଁ, ତୋର ମୁଡ୍ ପୁରାଣ ଥିବ। ହଏ, ତୋର ବୁଆର ମୁଡ୍ ପୁରାଣ ଥିବ। ନାଇଁ, ନାଇଁ, ଧନେ ଯଦି ନା ହୋ ଆଜ୍ଞା, ତମେ କହ, ଧନେ ମରିଗଲା। କିଏ କିଏ ବୁହି ନେଲେ, କାଁ ଖଟେ ନେଲେ, କେତେ ଭାର କାଠ ଲାଗିଥିଲା, କେତେ ଘିଟି ଲାଗିଥିଲା, କିଏ ମୁଖା ଅଗ୍ନି ଦେଲା, ସେ ଯଦି ଜାନୁଥିଲେ ତାର ମୃତ୍ୟୁ ହେତା କାଁ? ନନୀ ଲୋ। ସ୍ୱୟଂ କୃଷ୍ଣ ଭଗବାନ। ନାଇଁ ଜାନି କାହିଁ ଆଇଛ ବଲ? ସ୍ୱୟଂ ଭଗବାନ ସବୁ କଥା ତମକୁ ଜଣା ଅଛି। ନାଇଁ ଜାନି ବୋଲୁଛ, ନାଇଁ ଜାନି ତ ଇନକେ କାହିଁ ଆଇଛ? ବାବୁ। ହଁ, ହଁ। ସେ କହୁଛନ୍ତି କି ନି, ତୋର ମାଇ ଘର ବ୍ୟବହାରରେ ପୁରା ବାର ଆଡ଼େ ଉଛଲି ଯାଉଛି। ହେତେ ଗର୍ବ ନି କରବ ବଲ। ଅତି ଗର୍ବ ହତ ଲଙ୍କା, ଅତି ମାନ ଚ ଗୌରବ। ଅତି ଦାନ ବଳିବର୍ଦ୍ଦ ସର୍ବ ମହିତ ଗର୍ହିତ। ଅତି ଗର୍ବ କଲା ଯେ ଲଙ୍କା ରାବଣ ମରିଲା। ଅତି ଅଭିମାନ କଲେ ଯେ ଦୁର୍ଯ୍ୟୋଧନ ନାଶ କଲା। ନନୀ ଲୋ। ଅତି ଦାନ ଦେଲା ବୋଲିକିରି ବଲି ପାତାଳକେ ଗଲା। ହେନ୍ତା ତୁମେ ବି କେନ୍ ହିସାବେ ଚାପି ଦମୁ ତୁମେ ଯେ ଜାନି ନାଇଁ ପାର। ଆମେ ଗର୍ବ କରୁଛୁ। କାଣା ସେ କରୁଛ? ନନୀ। ସପୁରା ନାଗ ବୋଲି ଦେଖେ ନାଇଁ ହେବ ମୁଇଁ ବୋଲି କରି। କାଁ ହେଲା ଯେ? ଯେନ୍ଟା ପଚରାବ ତିରୁ ଉତ୍ତର ଆସବା ଚୁପଚାପ। ମୁଇଁ ବୋଲେ ଭୁଇଁ। ନନୀ ଲୋ। ଜାନିଛ? ଏଇଟା ସମ୍ପ୍ରଦାୟ ଭୁଇଁ କେତେବେଲେ ବି ନାଇଁ ହୁଏ। ନନୀ। ନ ଜାଣି ବେଦର ବୃତ୍ତାନ୍ତ, ପ୍ରାଣୀ ହୁଅନ୍ତି ଏପଟ ସେପଟ। ଜାନିଛ କି ନାଇଁ ଜାନି ଇନକେ ଆନିଛ, ଆଇକେ ଆଇଛ। ଟିକେ ରଚା ଜାନିଛ କି ନାଇଁ ଜାନି? ହଏ ଗୋ ବୁଢ଼ା ଲଟି, କରି ଦେମି କୁଟକୁଟି। ହେନୁ ନାଇଁ ପାର ତୁମେ ଉଠି। ଗୁରୁ ସେବିଥିଲେ, ବିଦ୍ୟା ପଢ଼ିଥିଲେ, ଛେଲ ବହଲିଆ ତିନ୍ ନାଥ ବୁଠିର ସାଙ୍ଗେ ହେବ କଟି। ଆମକୁ କରବ କୁରକୁଟି। ହଁ। ତମେ ଆର୍ କାଁ ସେ? ତମେ ଶୁଣ, କହି ଦଉଛେ, ଶୁନୁଥ। ଶୁନିଲ। କଇଁ ଫୁଲ ଫୁଟି ଦିଶଲା ଗୋ ବାବୁ ମୋର, ହେ କଇଁ ଫୁଲ ଫୁଟି ଦିଶଲା ଲୋ ମୋର ବାବୁ ଗୋ ବାବୁ, ହେ କଇଁ ଫୁଲ ଫୁଟି ଦିଶଲା ଲୋ। କଇଁ ଫୁଲ ଫୁଟି ଦିଶଲା ଗୋ ବାବୁ ମୋର, ହେ କଇଁ ଫୁଲ ଫୁଟି ଦିଶଲା ଲୋ ମୋର ବାବୁ ଗୋ ବାବୁ, ହେ କଇଁ ଫୁଲ ଫୁଟି ଦିଶଲା ଲୋ। ତେତଲ ଚିଟକା ଚିଟକି ଦେମି, ସାମିଲର ଗୁରୁର ଚେଲା ମୁଇଁ। ତେତଲ ଚିଟକା ଚିଟକି ଦେମି, ସାମିଲର ଗୁରୁର ଚେଲା ମୁଇଁ। ତାକର ଘର ଭଙ୍ଗା ବାହାଲ ବାବୁ ମୋର। ହେ କଇଁ ଫୁଲ ଫୁଟି ଦିଶଲା ଲୋ ମୋର ବାବୁ ଗୋ ବାବୁ, ହେ କଇଁ ଫୁଲ ଫୁଟି ଦିଶଲା ଲୋ। ନନିଲା, ଇଟା କାହାର ଚେଲା ଜାନିଛ ତ? ତାହା ଜାନିକରି ଯୁକ୍ତି ତର୍କ କରବ। ଇଟା ସାମିଲ ଗୁରୁର ଚେଲା। ନନିଲା, ତୁମର ବାଗିରି କୃଷ୍ଣ ଇନୁ କେତେ ଗଲେନ। ତୁମର ଭଲିଆ ରାଧା। ତମେ ଯେନ୍ କଟି ହଉଛ, ତୁମେ ବି କେତେବେଲେ ପଲେଇ ଯିବ ଯେ ସନିଆ ନାଇଁ। ତମକୁ କରିଦେମି ଧୁରୁକୁଟା। ତମକୁ କରିଦେମି ଧୁରୁକୁଟା ଗୋ କୁହା। ପାତଲ ଘଟା ଗୋ କୁହା, ପାତଲ ଘଟା। ଇଟା ନରେନ୍ଦ୍ର ଗୁରୁ ଚାଲା ପରେ। ଜାନିଛ? ତମକୁ କରିଦେମି ଧୁରୁକୁଟା, ତମକୁ କରିଦେମି ଧୁରୁକୁଟା ଗୋ କୁହା। ପାତଲ ଘଟା ଗୋ କୁହା, ପାତଲ ଘଟା। ନନିଲା। ଇଟା ଏଠୁ ଗୁରୁର ଚେଲା ଆର୍ ସାମିଲ ଗୁରୁର ଚେଲା। ହଏ, ହଏ। ନନିଲ, ପୁରାଣ ଶାସ୍ତ୍ର ପଢ଼ିଥିବ ତ ଆଗକେ ଫକଲା ଫିକି ହେବ, ହଏ, ହଏ। ଆର୍ ସପୁର ସାଙ୍ଗେ ଲଢ଼େଇ ଲାଗବ। ସପୁର ସମ୍ବଲପୁରୀ ଗାଇକରି ସକାଲ ନାଇଁ ପୁଆ। ଆମେ ସମ୍ବଲପୁରୀ ଗାଏସୁ। ଯାହା କହେସି ସବୁ ଶାସ୍ତ୍ର। ଆମେ ସମ୍ବଲପୁରୀ ଗାଏସୁ ଗୋ। ଜାନିଛ ତ ଉତ୍ତର ଦିଅ। ଉତ୍ତର ଆସୁ, ହଁ, ଉତ୍ତର ଆସୁ। ବାଧି ଯିବା ବା। ବାଧି ନା ଯା, ଉତ୍ତର ଆସୁ। ବାଧି, ଶୁଣ। ତାପରେ ଆଗକେ ବଢ଼ବ, ଉତ୍ତର ଆସୁ ତାଲି। ଖେଲଉଛୁ, କେନ୍ତା ଖେଲ? ଖେଲ ଖେଲାସୁ। ଏଇଟା ସପ୍ରା। ଆରେ ମୋର ମଲା ପରେ ଗୋ ମାଇ। ହଁ, ଉତ୍ତର ଆସୁ। ହେନ୍ତା ଡାୟଲଗ କି? ହଁ, ଉତ୍ତର ଆସୁ ବୋଲି ଯେ। ମୋର ମଲା ପରେ ଗୋ ମାଇ। ପାଣ୍ଡବ କାନ୍ଦିଲେ ରେ ଗୁଲଗୁଲା ହୋଇ, ଆକୁଳ ହୋଇ, ବିକଳ ହୋଇ। ମୋର ମଲା ପରେ ଗୋ ମାଇ। ଯେତେବେଲେ ଭଗବାନ ମରିଗଲେ, ପଞ୍ଚୁ ପାଣ୍ଡବ ପଲେଇ ଆଇଲେ, ଶବର ବାବୁ ପଲେଇ, ଶବର ବୁଢ଼ା ଅଛେ, ଶବର ବଲ୍ଲୀ ବସ୍ତିର ଲୋକମାନେ ମଧ୍ୟ ଆସିଲେ। ଆର୍ ଯେତେବେଲେ ଆକୁଳ ବିକୁଳ ଗୁଲଗୁଲା ହେଇକରି କାନ୍ଦୁଛନ୍। କେନ୍ତା ସପୁର ନାକ ଯା 11 ବଜା ମୁଁ ପଲାବ ନାଇଁ। ନାଇଁ ପଲାବ, ବସିଥ। ସଖା। ହଁ, ତ କେନ୍ତା ହେଇଛେ ଜାନିଛ? ଆଗ ଚନ୍ଦନ କାଠକୁ ଆଣିଣ, ଖଟଟିଏ କଲେ ନିର୍ମାଣ ଗୋ, ଖଟଟିଏ କଲେ ନିର୍ମାଣ। ଚନ୍ଦନ କାଠକୁ ଆଣିଣ, ଖଟଟିଏ କଲେ ନିର୍ମାଣ ଗୋ, ଖଟଟିଏ କଲେ ନିର୍ମାଣ। ସୁରେଶ ବନରୁ ମତେ ବୋହି ନେଲେ। ସୁରେଶ ବନରୁ ମତେ ବୋହି ନେଲେ ଗୋ, ମତେ ବୋହି ନେଲେ। ଆଗୋ 4 କୋଶ ପଥେ ରଖିଲେ ନେଇ, ରଖିଲେ ନେଇ, ରଖିଲେ ନେଇ। ମୋର ମଲା ପରେ ଗୋ ମାଇ। ସଖା, ଚନ୍ଦନ କାଠ ଆନିଥିଲେ। ଅନିଲ! ହେଲା। ଚନ୍ଦନ ବଲି ଦେଲେ ନାଇଁ ହେଇଯାଏ। ହଏ, ହଏ। ଅନେକ ପ୍ରକାର ଚନ୍ଦନ ଅଛେ। କଥା। କାଏଁ ଚନ୍ଦନ ଯେ ଚନ୍ଦନର ନାଁ କହ ବଲ। ନାଁ କହ। ତମକେ ତ ସେ ଘୁଇ ନି ପାରେ ଗୋ ମା। ଆଉ କାଏଁ? ସଖା, ଅଗୁର ଚନ୍ଦନ, ଅଗୁର ଚନ୍ଦନ କାଠ ଆଣି ନା, ହଁ। ଖଟଟିଏ କଲେ ନିର୍ମାଣ। ଆଚ୍ଛା, ଆଚ୍ଛା। ହେନା କାଁ ବାର୍ଷି ବିନ୍ଧନ ରଖିଥିଲେ କେଁ? ଯେ ମଚୁଆ ଫୁଟବେ। ଇଆଡ଼ୁ ସିଆଡ଼େ କରି ବାନ୍ଧି ବୁନ୍ଧା କରି, ହଁ, ହଁ। ବାନ୍ଧିଦେଲେ। ହଁ, ହଁ। ସେ କାଠ ହଉଛି ଅଗୁର ଚନ୍ଦନ ବାବୁ। ଆଚ୍ଛା, ଆଚ୍ଛା। ଖଟ ବାଗିର ତିଆର କଲେ। ସୁରେଶ ବନରୁ ମତେ ବୋହି କରି 4 କୋଶ ବାଟକେ ନେଲେ। ଆମେ ଯେନ୍ତା କଲି ଯୁଗେ ଯେନ୍ତା ଖନ୍ଦା ସାରିଲି ଯେନ୍ତା ବୋଲୁଛୁ, ଦୁଇ ବଟିଆ ବାଟକେ ନେଇକିରି ଯେନ୍ତା, ହଁ, ହଁ। ଦୁଇ ବଟିଆ ବାଟେ ଘରୁ ନଉଛୁ। ରଖୁଛନ୍, ତାପରେ ତେଲ ହଳଦୀ ମଖେଇକିରି ତାପରେ ସଅ ଘାଟକେ ନଉଛୁ। ବେଶ, ବେଶ। ଆଚ୍ଛା, ଆଚ୍ଛା। ତ କେନ୍ତା ହେଇଛେ? କେନ୍ତା ହେଇଛେ? ଆଗୋ ମହୋଦଧି ତୀରରେ ଜାଣ, ପିଣ୍ଡକେ ମୋର ରଖିଲେ ଧନ ଗୋ, ପିଣ୍ଡକେ ମୋର ରଖିଲେ ଧନ। ମହୋଦଧି ତୀରରେ ଜାଣ, ପିଣ୍ଡକେ ମୋର ରଖିଲେ ଧନ ଗୋ, ପିଣ୍ଡକେ ମୋର ରଖିଲେ ଧନ। 7 ଦିନ 7 ରାତି ଦାହ କଲେ, 7 ଦିନ 7 ରାତି ଦାହ କଲେ ଗୋ, ରାତି ଦାହ କଲେ। ସଖା, ଏ ମୋର ଅକ୍ଷୟ ପିଣ୍ଡଟା ପୋଡ଼ିଲା ନାହିଁ, ପୋଡ଼ିଲା ନାହିଁ, ପୋଡ଼ିଲା ନାହିଁ। ମୋର ମଲା ପରେ ଗୋ ମାଇ। 3 ଲକ୍ଷ ଭାର କାଠ, 2 ଲକ୍ଷ ଟିନ୍ ଘିଅ, ଘିଅ। 7 ଦିନ 7 ରାତ ପୁଡ଼ାଲେ। ହଁ। ବାବୁ, ପୁଡ଼ଲା। ହଁ, ହଁ। ହେଲେ ଅଧା ଅଧା। କେନ୍ତା? ଆଁଠୁରୁ ତଲକେ ପୁଡ଼ିଗଲା। ହଁ, ହଁ। ଇ କହନି ନ ଉପରକେ ପୁଡ଼ିଗଲା। ପୁଡ଼ିଗଲା। ପାପ ଅଂଶ ଯେତେ ପୁଡ଼ିଗଲା, ଆରେ ଦାରୁ ବ୍ରହ୍ମ, ଦାରୁ ବ୍ରହ୍ମ ଯେନ୍ଟା ରହିଯାଇଛି। ରହିଗଲା। ନନିଲା। ହେଲା। 7 ଦିନ 7 ରାତ ବାବୁରେ ପିଣ୍ଡକେ ପୁଡ଼ାଲେ। ହଁ। 3 ଲକ୍ଷ ଭାର କାଠ, ହଁ, ହଁ। 2 ଲକ୍ଷ ଘି ଟିନ୍। ହଁ। 7 ଦିନ 7 ରାତ ବାବୁରେ ପିଣ୍ଡକେ ଯେନ୍ ପୁଡ଼ାଲେ। ହଁ, ହଁ। ନନି, ହଁ ଲୋ। ବାବୁର ପିଣ୍ଡ ନାଇଁ ପୁଡ଼ଲା। ହଁ। ପୁଡ଼ଲା। ପୁଡ଼ଲା ଯେ ଆଁଠୁନୁ ତଲକେ ପୁଡ଼ିଗଲା। ହଁ। କୋହନିନୁ ତଲକେ ପୁଡ଼ିଗଲା। ହଁ। ନନି। ଜଗତଧ୍ୟାନ ଆଜ୍ଞା ଆର୍ ଶ୍ୟାମ ସୁନ୍ଦର ଆଜ୍ଞା। ବାବୁ, ଏ ଦୁଇ ଆଜ୍ଞା ମିଶିକରି ରାଧାକୃଷ୍ଣଙ୍କୁ 150 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ସେ ଆଜ୍ଞାମାନଙ୍କ ମଙ୍ଗଳମୟ ପୁରୁଷ ତାଙ୍କର ସର୍ବମଙ୍ଗଳ କରୁ ବୋଲନ୍ତି ଗବା। ହରି ବୋଲ। ତାଙ୍କର ଚଲାପଥରେ ପୁଷ୍ପବୃଷ୍ଟି ବୋଲନ୍ତି ଗବା। ହରି ବୋଲ। ଯହିଁ ଗଲେ ଜୟଯୁକ୍ତ ବୋଲନ୍ତି ଗବା। ହରି ବୋଲ। ଆଉରି ଗବା। ହରି ବୋଲ। ଆଉରି ଗବା। ହରି ବୋଲ। ନନିଲା। ଆଁଠୁନୁ ତଲକେ ପୁଡ଼ିଗଲା, କୁହନିନୁ ତଲକେ ପୁଡ଼ିଗଲା। ହଁ। ଯେତେ ପାପ ଅଂଶଟା ପୁଡ଼ିଗଲା, ହଁ। ଦାରୁ ବ୍ରହ୍ମ ରହିଗଲା। ରହିଗଲା। ସେ ଦାରୁ ବ୍ରହ୍ମ ଯେନ୍ ରହିଗଲା, ହଁ। ଦାରୁ ବ୍ରହ୍ମ ଗଲା କାହିଁ ବୋଲ? ଗଲା କାହିଁ? ଦେଖୁଛୁ? ଯେନେ ପୁଡ଼େଇଛନ୍ ହେନେ ପଡ଼ିଛେ। ଆଜିକାଲି ମନୁଷ୍ୟକୁ ଟିକେ ପୁଡ଼ାଲେ କାହିଁ ହେନ୍ତି କାଁ? ନନିଲା, ମଣିଷ ଲୋକ ପାଉଁଶ ହେଇଯିବା। ହଁ। ସ୍ୱୟଂ କୃଷ୍ଣ ଭଗବାନ। ହଁ। ଦାରୁ ବ୍ରହ୍ମ ପାଉଁଶ ହୋଇ ନାଇଁ ପାରେ। କାହିଁ ଗଲା ଯେ କହ ବୋଲ? କାହିଁ ଗଲା ଯେ କହ? ସେ ଦାରୁ ବ୍ରହ୍ମଟା କାହିଁ ଗଲା? ହଁ। ଠିକ ଅଛେ। ଆଗ ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ହୋ, ଶୁଣ ବାବୁ କୁନ୍ତୀଙ୍କର ବୋଲା। ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା। ନୁହେଁ କ୍ଷୟ। ଇ ଅକ୍ଷୟ ପିଣ୍ଡ କେବେ ନୁହେଁ କ୍ଷୟ, କେବେ ନୁହେଁ କ୍ଷୟ। ତାକୁ ସମୁଦ୍ର ମଧ୍ୟରେ ଦିଅ ଭସାଇ, ଦିଅ ଭସାଇ, ଦିଅ ଭସାଇ। ମୋର ମଲା ପରେ ଗୋ ମାଏ। ଶୂନ୍ୟରୁ ଆକାଶବାଣୀ ହେଲା, ହେ କୁନ୍ତୀଙ୍କର ବଲା, ତମେ 7 ଦିନ 7 ରାତ ପୁଡ଼ାଲ, ନାଇଁ ପୁଡ଼ି ପାରଲା। ନାଇଁ, ନାଇଁ। ଆର୍ ବି ଚେଷ୍ଟା କରୁଛ, ବର୍ଷ ବର୍ଷ ଧରିକରି କି ମାସ ମାସ ଧରିକରି ପୁଡ଼ାଲେ ବି ଇ ପିଣ୍ଡକେ ପୁଡ଼େଇ ନାଇଁ ପାର। ଇ ମୋର ଦାରୁ ବ୍ରହ୍ମ ନାଇଁ ପୁଡ଼େଇ ପାର। ବେଶ, ବେଶ। ତାକେ ତମେ ହେ ସମୁଦ୍ରରେ ଭସେଇ ଦିଅ ବୋଇଲେ। ଭସେଇ ଦିଅ ବୋଇଲେ। ସେ ସ୍ଥାନେ ତାପରେ ହେଟା ଶବର ବୁଢ଼ା ଆର୍ ଅର୍ଜୁନ ସଖା, ତୁମେ ଯାଅ ପ୍ରଭୁ, ତମକୁ ଯେତେ ଚେଷ୍ଟା କଲ ନାଇଁ ପୁଡ଼ି ପାରଲ ବୋଇଲେ, ତୁମେ ଯାଅ ପ୍ରଭୁ ବୋଇଲେ, ଆର୍ ସେ ସମୁଦ୍ରରେ ଭସେଇ ଦେଲେ। ମହାନଦୀତି ଭସେଇ ଦେଲେ। ନନିଲା, ବାବୁ ବୋଇଲେ ବାଙ୍କି ମହାନଦୀରେ ନିଅ ଭସେଇ ଦେବ ବୋଇଲି ବୋଲଛନ୍। ହଁ। ବାଙ୍କି ମହାନଦୀରେ ନେଇକରି ଯେନ୍ ପିଣ୍ଡକେ ଭସେଇ ଦେଲେ, ହଁ। ଉହଲି ଉହଲି କେନାର୍କେ ପଲେଇ ଗଲା, ହଁ। କି କେନ୍ତରେ ଅଜେଇ ହେଲା, ହଁ। କି ପିଣ୍ଡରେ ମାଇଲପାତି ହେଲା, ହଁ। କି ସେ ପିଣ୍ଡକେ ମାଛ ମଗର ଖାଇଲା, ହଁ। ପିଣ୍ଡ ଗଲା କାହିଁ ବଲ? କାହିଁ ଗଲା ପିଣ୍ଡ? ହେଟା ବାଲ ଟାପି ହେଇଗଲା। ବାଲ ଟାପି ହେଇଗଲା। ଦାରୁ ବ୍ରହ୍ମରେ ବାଲ ଟାପି ନାଇଁ ହୁଏ, କାହିଁ ଗଲା ଯେ କହ। କାହିଁ ଗଲା ଯେ କହ। ବୁଆ, ତମକେ ତ କେଚୁଆ ଗଲେ ନି ପାରେ ଗୋ। କେଚୁଆର ମାଉସୀ ଆଉ। କେଚୁଆର ମାଉସୀ? ହଁ, ହେଥିର୍ ଲାଗି। ଆଚ୍ଛା, ଠିକ୍ ଅଛେ, କାହିଁ ଗଲା? ତାର ମାଉସୀ ତ ଭଲ ଯେ, କେଚୁଆ କେନ୍ତା? ଆଗ ମହୋଦଧି ତୀରରୁ ଜାଣ, ନୀଳଗିରି କୋଶେ ପ୍ରମାଣ ଗୋ, ନୀଳଗିରି କୋଶେ ପ୍ରମାଣ। ମହୋଦଧି ତୀରରୁ ଜାଣ, ନୀଳଗିରି କୋଶେ ପ୍ରମାଣ ଗୋ, ନୀଳଗିରି କୋଶେ ପ୍ରମାଣ। ଭାସି ଭାସି ଗଲା ଗୋ ନବ ଛଇଲା, ଭାସି ଭାସି ଗଲା ଗୋ ନବ ଛଇଲା, ଗୋ ନବ ଛଇଲା। ଆଗୋ ସେ ସ୍ଥାନ ମୋର ପିଣ୍ଡ ମିଳିଲା ଯାଇ, ମିଳିଲା ଯାଇ, ମିଳିଲା ଯାଇ। ମୋର ମଲା ପରେ ଗୋ ମାଇ। ସେ ମୋର୍ ପିଣ୍ଡଟା ଭାସି ଭାସି କରି, ଭାସି ଭାସି କରି ଯାଇକରି ହଁ, ହଁ। ନୀଳଗିରି କ୍ଷେତ୍ରରେ ଲାଗିଗଲା। ଲାଗିଗଲା। ହଁ। ହେଲା କାଁ ବୋଲ ତ? ହେଲା କାଁ ଗୋ ମାଉସୀ? ଜେନାଲ ବହୁ। ଓ ଗୋ। ହେଲା କାଁ ବୋଲଛନ୍? ନନୀ। ହଁ ଲୋ। ବାବୁ ବୋଲେ ପିଣ୍ଡଟା ନୀଳଗିରି କ୍ଷେତ୍ରରେ ଲାଗିଗଲା ବୋଇଲେ। ହଁ। ସେ ନୀଳଗିରି କ୍ଷେତ୍ରରୁ ଗଲା କାହିଁ ବୋଲ? ଗଲା କାହିଁ? ହେଟା କହ। ବୁଆ, ତମର ପଳେଇ ଗଲେ ହେଇଯାଏସି। ତମର ଦହି ମହି ଗଲେ ଥୋ, ଆମେ ନେଇ ପାରେ ଦିଅ ମା। ସଖା। ନେଇ ପାରୁ ତମକେ। ଠିକ୍ ଅଛେ। ବୋଇଲେ ସେଟା କାହିଁ ଗଲା? ହଁ। ଫେର୍ ପୁଣି ଥରେ କାଣା ହେଲା? ହେଲା। ଶୂନ୍ୟରୁ ଯେ ଶବଦ ହେଲା, ଶୁଣ ତୁମ୍ଭେ ଶବର ଭୋଲା, ତୁମ୍ଭେ ଶୁଣ ଶବର ଭୋଲା। ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ ଶବର ଭୋଲା, ଶୁଣ ବାବୁ ଶବର ଭୋଲା। ଦାରୁ ବ୍ରହ୍ମ ନେଇ ରଖ ତୁମେ ତହିଁ, ଦାରୁ ବ୍ରହ୍ମ ନେଇ ରଖ ତୁମେ ତହିଁ, ରଖ ତୁମେ ତହିଁ। ବାବୁ, ଆରେ ବାଘର ଗୁମ୍ଫାରେ ରଖିଲା ନେଇ, ରଖିଲା ନେଇ, ରଖିଲା ନେଇ, ମୋର ମଲା ପରେ ଗୋ ମାଇ। ସଖା, ଶବର ବୁଢ଼ାକେ ପୁଣି ଶବ୍ଦ ହେଲା ଆକାଶର ଶୂନ୍ୟବାଣୀ। ହଁ, ହଁ। ହେ ଶବର ବୁଢ଼ା, ମୋର ଦାରୁ ବ୍ରହ୍ମଟା ବାଙ୍କି ମୁହାଣରୁ ଭାସି ଭାସି ଯାଇକରି ନୀଳଗିରି କ୍ଷେତ୍ରରେ ଲାଗିଛେ। ଲାଗିଛେ। ତୁମେ ସେନୁ ନିଅ, ଆର୍ ଜଙ୍ଗଲ ଭିତରେ ସେ ଯେନ୍ ବାଘର ଗୁମ୍ଫା ଅଛେ, ସେ ବାଘର ଗୁମ୍ଫାରେ ମତେ ନୀଳମାଧବ ନାମରେ ପୂଜା କର ବଏଲା। ସେନେ ନୀଳମାଧବ ନାମରେ ଭଗବାନ ପୂଜା ପାଇଲେ। ହେଲା କାଁ ବୋଲ? ହେଲା। ଯେନା ହେଲେ ବାବୁ। ଓ, ଓ। ଆରେ ହେଲା କାଁ ବୋଲଛ? ହେଲା। ହଁ। ଗାଇ ଦେଲେ ନାଇଁ ହୁଏ। ଗାଇ ଦେଲେ ହେଇଯିବା? ହଁ। କାହାର ଲେଖା? କେନ୍ ଗୁରୁ ଲେଖିଛନ୍? ପୁରାଣରୁ ପ୍ରମାଣ ଆସୁ। ଗାଇ ଦେଲେ ହେଇଯିବା? ଯେ ତମେ ଦେଖବାର୍ ଲାଗି ଚାହୁଁଛ? ହଁ। ଦାରୁ ବ୍ରହ୍ମକେ ଦେଖବାର୍ ଲାଗି ଚାହୁଁଛ କେଁ? ଟଙ୍କା 5000 ଖଞ୍ଜି ପାରବ? 5000ର କଥା କହୁଛ, 10,000 ଧରି କରି ଯିମୁ। ତୁଇ କାହାକୁ ମାତି ଦେ, 80 ଟଙ୍କା ଟିଫିନ ଖାଉଛୁ ଗୋ। ଓଏ, କାଇଁ 100 ଟଙ୍କା। ସଖା, ତ ଯେତେବେଲେ ବାବୁ ଶବର ବୁଢ଼ାଟା ସେ ବାଘର ଗୁମ୍ଫାରେ ପୂଜା କରୁଛେ ନୀଳମାଧବ ନାମରେ, ଇ ସମୟ ପୁରୀର ଗଜପତି ଇନ୍ଦ୍ରଦ୍ୟୁମ୍ନ ରାଜାକେ ସପନା ହେଲା ଯେ ମୋର ଦାରୁ ବ୍ରହ୍ମ ମୁଇଁ ନୀଳମାଧବ ନାମରେ ପୂଜା ପାଉଛେ। ପୂଜା ପାଉଛେ। ହଁ, ହଁ। ଆର୍ ତୁମେ ଜଲଦି ମତେ ନେଇକରି ମନ୍ଦିର ତୁଲିକରି ଯେତେବେଲେ ପୂଜା କର ବଏଲା ବାବୁ, ହଁ, ହଁ। ଯେତେବେଲେ ସ୍ୱପ୍ନ ଦେଲେ, ସାଙ୍ଗେ ସାଙ୍ଗେ ଚାରି ଦିଗକୁ ଚାରିଟା ମନ୍ତ୍ରୀ ପଠାଲେ ବାବୁ। ହଁ, ହଁ। ବିଦ୍ୟାପତି ମନ୍ତ୍ରୀ ଆସିଥିଲେ। ହଁ, ହଁ। ଶବର ବୁଢ଼ାର ଗୁଟେ ଝିଟେ ଥିଲା, ତାର ନାଁ? ତାର ନାଁ ହଉଛେ ଲଲିତା। ଲଲିତା। ସେ ଲଲିତାକେ ବିହା ହେଲା। ଇ ସବୁ ଖବର ଯେତେବେଲେ ପାଇଗଲା, ଯାଇକରି ଇନ୍ଦ୍ରଦ୍ୟୁମ୍ନ ରାଜାକେ କହିଦେଲା। ହଁ, ହଁ। ତ ଇହାଦେ ଭଗବାନ କେନେ ଅଛନ୍? ଏଛିନ୍ ବର୍ତ୍ତମାନ। ଦେଖି ଯିବେ ପରେ। ଆଗ ପୁରୀର ବଡ଼ ଦେଉଳରେ ମୁହିଁ ଗୋ ରହିଛି। ପୁରୀର ବଡ଼ ଦେଉଳରେ ପୂଜା ମୁଁ ପାଉଛି। ଭକ୍ତଙ୍କର ମନ ବାଞ୍ଛା ଗୋ ପୂରଣ କରୁଛି। ପୁରୀର ବଡ଼ ଦେଉଳରେ ସେ ଜାଗାରେ ଜଗନ୍ନାଥ ରୂପରେ ଭଗବାନ ପୂଜା ପାଉଛନ୍। ହଁ, ହଁ। ଆର୍ ଭକ୍ତମାନଙ୍କର ଦୁଃଖ ଖଣ୍ଡନ କରୁଛନ୍। ଦୁଃଖକେ ଖଣ୍ଡନ କରୁଛନ୍। ତମେ ଫେର୍ ଯିବ ବୋଲେ ତୋରଟା ଆଘ ଖଣ୍ଡନ କରମୁ। ସତେ କେଁ? ତୋରଟା ଆଘ। ଆଗ ସପ୍ତମ ଖଣ୍ଡ ହରିବଂଶ ଦେଖ ଥରେ ମୋର ନାରୀ ସୋଗୋ, ଦେଖ ଥରେ ମୋର ନାରୀ ସୋ। ସପ୍ତମ ଖଣ୍ଡ ହରିବଂଶ ଦେଖ ଥରେ ମୋର ନାରୀ ସୋଗୋ, ଦେଖ ଥରେ ମୋର ନାରୀ ସୋ। ତାହା ପଚାରିଲ ସବୁ ତ ଶୁଣିଲ, ଯାହା ପଚାରିଲ ସବୁ ତ ଶୁଣିଲ ଗୋ, ସବୁ ତ ଶୁଣିଲ। କାର ଲେଖା ବୋଲୁଥିଲେ? ଆଗ ମୁରୁଖ ଏଠୁ ଗୀତ ଲେଖଇ, ଗୀତ ଲେଖଇ, ଗୀତ ଲେଖଇ, ମୋର ମଲା ପରେ ଗୋ ମାଇ। ସପ୍ତମ ଖଣ୍ଡ ହରିବଂଶରେ ପ୍ରମାଣ ଅଛି। ଯଦି ନାଇଁ ପାବ, ବେଶ, ଆମର ଛକର ମାଲ, ଆମର ଅଇଁଠୁ ଗୁରୁ ନିକେ ଯିବ ପଚରେ। ହଁ। ଇହାଦେ ହେଲା କାଁ ଗୋ ମାଉସୀ? ଯେନା ହେଲେ ବହୁ। ୱା, ୱା। ଇହାଦେ ହେଲା କାଁ ବୋଲଛନ୍? ନନୀ। ହେଲା। ହେଲା ବୋଲୁଛନ୍। ହଏ। ହେ ମଲା ବେଲର କଥା ଫେର୍ ପଚରାମି, ହେଲା ବୋଲୁଛନ୍। ହଏ। କିଛି ନାଇଁ ହେବାର ତାଲି। ଠିକ୍ ଅଛି। ହେଲା, କିଛି ନାଇଁ ହେବାର ତାଲି। ଠିକ୍ ଅଛି, କିଛି ନାଇଁ ହେବାର ତାଲି ମୁଇଁ ମାନୁଛେ। ହେଲେ ଆମର ବେଲକେ ବେଲେ ସାରା ଯଦୁବଂଶ ଦେଲ ମାରି, ସାରା ଯଦୁବଂଶ ଦେଲ ମାରି ହୋ ଗୋପ, ବଇଁଶୀ ଧାରୀ ହୋ ଗୋପ, ବଇଁଶୀ ଧାରୀ। ତୁମେ ତ କୂଟ କପଟିଆ ହରି, ତୁମେ ତ କୂଟ କପଟିଆ ହରି ହୋ ଗୋପ, ବଇଁଶୀ ଧାରୀ ହୋ ଗୋପ, ବଇଁଶୀ ଧାରୀ। ନନିଲା। ହ୍ୟାଲୋ। ଯଦୁବଂଶ ଯାହା ଥିଲେ ସମସ୍ତଙ୍କୁ ବାବୁ ନିପାତ କରି ମାରିଦେଲେ। ମାରିଦେଲେ। ମାନେ କେତେ କେନ୍ତା ଲୋକ ନାଇଁ ହେଇଥିବେ। ହେଟା ଭାବ, ହେଟା ଭାବ, ତମକେ ବି ଖତମ। କାହାକେ ବି ହାପତ ନାଇଁ କଲେ। ସତେ। କେତେ ନିର୍ଦୟା ଲୋକ ନାଇଁ ହେଇଥିବେ। ହଁ। ଆଗକେ କାଣା ହେଇଛେ ଜାନିଛ? କାଣା ଲୋ ବହୁ? ଏ ନିଜର ପୁଅ ନାତି ମାରି, କି ଯଶ ପାଇଲ ହରି ଗୋ, କି ଯଶ ପାଇଲ ହରି। ଏ ନିଜର ପୁଅ ନାତି ମାରି, କି ଯଶ ପାଇଲ ହରି ଗୋ, କି ଯଶ ପାଇଲ ହରି। ଜଲେ ବୁଡ଼ାଲ ଦ୍ୱାରିକାପୁରୀ, ଜଲେ ବୁଡ଼ାଲ ଦ୍ୱାରିକାପୁରୀ ହୋ ଗୋପ ବଇଁଶୀ ଧାରୀ ହୋ ଗୋପ ବଇଁଶୀ ଧାରୀ। ଏ ବୁଢ଼ୀ, ସକାଲ ପାଇଲାନ କି? ନନିଲା, ତାଙ୍କର ପୁଅ ନାତି ଯାହା କିଛି ସମସ୍ତଙ୍କୁ ମାରିଦେଲେ। ହଁ। କାହାକେ ବି ଆହପତ ନାଇଁ କଲେ। ସତେ ଲୋ। ତ ଆମର ଘରକେ ନିଶା ରାତି ଆସିଛନ୍। ହଁ, ହଁ। ଆମକୁ ଆର୍ ଛାଡ଼ବେ? ହେଥିର୍ ଲାଗି। ଏ କଥାକେ ଭାବ ଆର୍ ଆମନେ ଯୁକ୍ତି ତର୍କ କର। ତାଙ୍କର ନିଜରଟାକେ ନାଇଁ ଛାଡ଼ି। ହଁ। ଆମକୁ ଆର୍ ମାନେ ଛାଡ଼ବେ କେଁ? ଆଗକେ କାଣା ହେଇଛେ ଜାନିଛ? କାଣା ବୋହୁ? ଏ ଅବା କିଏ ବଞ୍ଚିଛେ ହରି, ତାର୍ ନାଁ କହେବ ଖୁଲି ଗୋ, ତାର୍ ନାଁ କହେବ ଖୁଲି। ଏ ଅବା କିଏ ବଞ୍ଚିଛେ ହରି, ତାର୍ ନାଁ କହେବ ଖୁଲି ଗୋ, ତାର୍ ନାଁ କହେବ ଖୁଲି। ଗୀତ ଅଏଁଠୁ ଲେଖେ ବିଚାରି, ମୂର୍ଖ ଅଏଁଠୁ ଲେଖେ ବିଚାରି ଗୋ ଗୋପ ବଇଁଶୀ ଧାରୀ ହୋ ଗୋପ ବଇଁଶୀ ଧାରୀ। ନନୀ ଲୋ। ଆରେ। ବାବୁ ଘରେ ତ ଯାହା ତାକର ଗଉଡ଼ ଜମାଥି ସମସ୍ତେ, ସମସ୍ତଙ୍କୁ ମାରିଦେଲେ। ହଁ। ତାକର ଗଉଡ଼ କୁଲେ ଆର୍ କେହେ ନାଇଁ ନ। ହଁ। ସମସ୍ତଙ୍କୁ ତ ମାରିଦେଲେ। ହଁ। କିଏ ବଞ୍ଚିଥିଲା? ହଁ। କିଏ ବଞ୍ଚିଥିଲା ଯେ ତାକର ଗଉଡ଼ କୁଲ ଫେର୍ ଆଗକେ ଉତ୍ପନ୍ନ ହେଇଥିଲା? ହଁ। ସେ କେନ ଥିଲା ଯେ କହିଦେବେ? କହିଦେବେ। ତାର ନାଁ କାଣା ଯେ କହିଦେବେ? ହଁ। ଆଉ ଇଟା କେନ୍ ପୁରାଣରେ ଅଛେ? ହଁ। ପତ୍ରେ ଆସ ତ। ଜେନା ଗୋ ବାବୁ। ହଁ, ହଁ। ଇଟା କେନ୍ ପୁରାଣରେ ଅଛେ ଯେ କହିଦେବ? ପିଲା, ତୁଇ ଭୁଲ ଭାଲ ବସ୍ ବସିଦେଲୁ କାଁ ବୁଲଛେ ମୁଇଁ। ହେଇଛି ବାବୁ। ଆଁ? ପତ୍ନୀ ତ ହେ ବାଟକରେ ଆ ବୋଇଲି ଯେ ମୁଇଁ ହେ ବାଟକରେ ଆଇଲି। ହେ ସୋନପୁର ବସ୍ ବସ୍ ବୋଲା ବେ, ତୁଇ ତ ସମ୍ବଲପୁର ବସ୍ ବସିଛୁ, ଦୋଷ କାହା? ହଏ ଯେ ମୁଇଁ ଗାଁ ଦେଖ ଗୁଟେ କଥା। ଆଁ? ମାଇଁ ଘରେ ଯେନ୍ ବୋଲଛନ୍, ତମେ ତ ସବୁ ଯଦୁବଂଶୀକେ ମାରିଦେଲ। ମାରିଦେଲ, ଫେର୍ କିଏ ଥିଲା ଯେ ଫେର୍ ଆମର ଗଉଡ଼ କୁଲ ତାର ମାନେ ଫେର୍ ଏଛିନ୍। ଲାଷ୍ଟକେ ପ୍ରଦ୍ୟୁମ୍ନ ବଞ୍ଚିଥିଲା ଯେ ଚକ୍ର ପେଶିକିରି ତାର ମୁଡ଼କେ କାଟି ଦିଆଗଲା। କାଟିଦେଲ। ସବୁ ଆର୍ ଫେର୍ କିଏ ବଞ୍ଚିଲା? ସବେ ତ ମଲେ ବୁଆ, ସବେ ମଲେ, ସଂସାର ସଲା। ହଁ, ଆର୍ ଫେର୍ କିଏ ଅଛେ? ଆର୍ କିଏ ଅଛେ ରେ ରାଣୀ? କିଏ ବଞ୍ଚିଥିଲା ଯେ ଗଉଡ଼ କୁଲ ବାହାରଲା? କେନ୍ ବେନୁଆନୁ ଫୁଟଲେ କି ପାନି ଭିତରୁ ବାହାରଲେ? ବେନୁଆରୁ ବାହାରିଛନ୍। ଏ, ତୋର ବୁଆର ମୁଡ଼ୁ ବାହାରିଲେ। ବୋଇଲେ କାଁ ବୋଲଛନ୍ ଜାନଛୁ? ହେଁ? ଗଉଡ଼ ମାନେ ଯେନ୍ ଅଛନ୍ ଯେ। ଯେନ୍ ଅଛନ୍ ଇହାଦେ ସଂସାର ଥି। ହଏ। ତେନ୍ ଆସଲେ ବୋଲୁଛନ୍। ସତ୍ କଥା। ଠିକ୍ ଅଛି। ଆଗ ବାଣସୁରର ଝିଅ ସଉ ସାବତୀ ଗୋ, ମାଇଁ ଅନିରୁଦ୍ଧର ଭରଣୀ। ଆଗ ବାଣସୁରର ଝିଅ ସଉ ସାବତୀ ଗୋ, ମାଇଁ ଅନିରୁଦ୍ଧର ଭରଣୀ। ଆରେ ସେତିକି ସମୟ ଗର୍ଭବତୀ ଥିଲା। ଆରେ ମନୁଷ ମାନେ ସିନା ମରିଗଲେ। ହେଜି ମାନେ ମରିଛନ୍ କାଁ? ସେ ଶାନ୍ତ ରାବଣକେ ଯାଇକରି ନିଜର ନିଜର ଭିତରେ ହନା ପୂଜା କରି ମନୁଷ ମାନେ ସିନା ମରିଗଲେ। ମାଝି ମାନେ ମରିଛନ୍। ହଁ, ହଁ। ଆଗ ବାଣସୁରର ଝିଅ ସଉ ସାବତୀ ଗୋ, ମାଇଁ ଅନିରୁଦ୍ଧର ଘରୁଣୀ। ଆରେ ସେତିକି ସମୟ ଗର୍ଭବାସ ଥିଲା। ପ୍ରେଗନେଣ୍ଟ ବାଲା। ହେଟା ଆଗ ସେତିକି ସମୟ ଗର୍ଭବତୀ ଥିଲା। ଧନ ରହିଲା ବଂଶ ମୋହରି ଗୋ, ରହିଲା ବଂଶ ମୋହରି। ଧନ ରହିଲା ବଂଶ ମୋହରି ଗୋ, ରହିଲା ବଂଶ ମୋହରି। ବାଣାସୁରର ଝିଅ ଉଷାବତୀ। ଉଷାବତୀ ନାଟ ଦେଖିଛୁ? ହଁ, ଅନିରୁଦ୍ଧଙ୍କର ପତ୍ନୀ। ହଁ, ହଁ। ସେତେ ସମୟରେ ସେ ଗର୍ଭବାସ ଥିଲା ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ତାର ଗର୍ଭରୁ ଯେନ୍ ପୁତ୍ରଟେ ଜନ୍ମ ହେଲା, ତାର ନାଁ କାଣା ଜାଣିଛ? କାଣା ଥିଲା? ଆଗୋ ଉଷାବତୀ ଗର୍ଭ ଯେଉଁ ପୁତ୍ର ଜନ୍ମ, ମାଇ ଗୋ, ବଜ୍ରନାଭ ନାମ ତାର। क्या बात रे बुढ़ी! ଆଗୋ ଉଷାବତୀ ଗର୍ଭ ଯେଉଁ ପୁତ୍ର ଜନ୍ମ ଗୋ, ମାଇ, ବଜ୍ରନାଭ ନାମ ତାର। ଆଗୋ ଦ୍ୱାରିକା ନଗରରେ ରାଜା କରାଇଲେ। क्या बात! ଆଗୋ ଦ୍ୱାରିକା ନଗରରେ ରାଜା କରାଇଲେ। ଅଭିଷେକ କରିଲେ ଅର୍ଜୁନ ଗୋ, ଅଭିଷେକ କଲେ ଅର୍ଜୁନ। ଇଟା ହରିବଂଶର ପ୍ରମାଣ ଗୋ, ଅଏଠୁ କଲେ ରଚନା। ଉଷାବତୀ ଗର୍ଭରୁ ଯେନ୍ ପୁତ୍ର ଜନ୍ମ ହେଲା, ତାର ନାଁ ହଉଛେ ବଜ୍ରନାଭ। ଆଚ୍ଛା, ଆଚ୍ଛା, ଆଚ୍ଛା। ସେ ବଜ୍ରନାଭକେ ଦ୍ୱାରିକାର ରାଜା କଲେ ବାବୁ। ହଁ, ହଁ। ଅଭିଷେକ ପଦ ନିଜେ ଅର୍ଜୁନ ଦେଇଥିଲେ। ବେଶ, ବେଶ। ଇହାଦେ ଯେତେ ଗଉଡ଼ମାନେ ଅଛନ୍, ତାର କୁଟୁମ ଇଟା ସବୁ। ସବ୍। ଇଟା ହରିବଂଶରେ ପ୍ରମାଣ ଅଛି। ଇହାଦେ ହେଲା କାଁ ଗୋ ମାଉସୀ? ହେଲା କାଁ ଗୋ? ଯେ ନାଇଁ ରେ ବୋହୁ। ୱା, ୱା। ଯେନ୍ଟା ପଚରେଇଥିଲ, ଇହାଦେ ହେଲା କାଁ ବୋଲଛନ୍। ନନୀ ଲୋ। ମା, ହେଲାନ ଯେ 3 ବଜାନୁ ଆସ୍ଲନ। ହଏ, ହଏ। ତୁମର ଘରକେ ଯ ଯନ, ସକାଲ ପାଇଲାନ ତୁମର ମା ବାପା ଖୋଜୁଥିବେ ବଲ। ହଏ। ଆ? ଏସିର୍ କେତେ ଗେଲ୍ହେ ରେ? ତାକରଟା ନାଇଁ ହେଲେ ବି 1.5 ଘଣ୍ଟା ଉପରେ ହେଇଥିବା। ହଏ ଯ, ମୋର୍ ନାନୀ ଭେନେ ଖୋଜୁଥିବେ ନ। ତୋତେ ସରମ ନାଇଁ ଆର୍ ମତେ ଗରମ ନାଇଁ। ନା ରେ ରାଣୀ ବାଣୀ। ହଏ ରେ। ମାଇ ଗୋ ମୋର ଗଲାର ହାର। ମୁଇଁ ତ ପଚାରୁଛେଁ ପ୍ରଶ୍ନ ଗୋ, ଦିଅ ଉତ୍ତର। ମୁଇଁ ତ ପଚାରୁଛେଁ ପ୍ରଶ୍ନ, ଦିଅ ଉତ୍ତର। ମାଇ ଗୋ ମୋର ଗଲାର ହାର।